ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ରାଧାକୁ ଦେଖିଲେ ଏକାନ୍ତ ଯୁଗରେ। ରାଧିକା ଚଞ୍ଚଳ, ଆର୍ ଧରି ଦୂତୀ କର ନେଇ ନିଜ ପୁର ମଥୁର ଯମକର, ଆର୍ ଆସନ ଦେଇ ପୋଛିଲେ ଲୋମକର। ଆଗୋ ମାମୁଁ, ଆମର ମକରର ଘରକେ ଆଇନା ତ ପିଲା। ହଁ, ପହଞ୍ଚିଲ ବୋଲେ, ଚାହା ପାନି ବୋଲେ, ବୋଲ। ହେଲେ ଆସନ ଦେଇକିରି ପୁରା ବସାଲେ ବୋଲ ତ। ଏ ମା, ଗଦି ଚେୟାର ଦେଇଥିବେ ଯେ। ହଏ ଗୋ, ଯେ ଟିକେ କର୍ମା ମୁଡ଼ିଆଟେ। ନାଇଁ କ୍ୟା, ଜୁହାରଟେ କର୍ମା ଗୋ। ଏ ମା, କର, କର। ଯେ ମକର ଲୋ। ଓ କଲି ଲୋ। ବୁଢ଼ା ବୁଢ଼ୀ ଲୋକ୍ ବି ନାଇଁ ବାଉନ ଗୋ ଭାଇ, ଯେନ୍ତି କି ମୁଇଁ ଜାନିଛେ କର୍ମି ହେନ୍ତି ନା ଗୋ ମାମୁଁ। ହଁ ମା, କରିଦେ, କର। ଜୁହାରଟେ କରିଦେ, ଉଲଗିଟେ ହଉଛେ ଲୋ ମକର। ଭଲେ ଥ, ଭଲସେ ଥ। ଆର୍ ସବୁଦିନ ଏନ୍ତା ଧାଗିରି ଭାଗିରି ଛନକି ଛନକି ଉଧଲି ଉଧଲି ମୋର୍ ସାଙ୍ଗେ ନାଚୁଥ। ମାମୁଁ, ସବୁଦିନ ନାଚୁଥିବି? ଏ ମା, କାଁ କରବୁ ରେ ପୁତା? ମୋର୍ ମକର ବଢ଼ିଆ କଥାଟେ କହିଲେ ନାଇଁ କ୍ୟା? ଏ ମକର। ଏ, ତମକୁ ଦେଖିଲା ବେଲକି ମୋର୍ ଛାତିଟା ଆଜି କାହେଁ ଯେ ଧକ୍ କରୁଛି। ମାମୁଁ। ଧକ୍ ଧକ୍ କରୁଛେ। ତୁକି ତୁକା ଟିକେ ଦେମି କାଏଁ ଗୋ? ଏ ମକର। ଫଗୁଣର ପୁନି ରାତି, ଏ ହୁରହୁରିଆ ଧୁକାଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ନିକେ ଦିନର ସଖା। ଆଗୋ ମାମୁଁ, ଇଟା କାଇଁ ମାସ ଯେ ମାନେ ଫଗୁନ ମାସର ହୁରହୁରିଆ ଧୁକା ବୋଲୁଛନ୍ ଗୋ? ତମକୁ ଦେଖିଲା ବେଲୁ ସେ ପୁରୁଣା କଥା କେ ମନେ ପଡୁଛେ ନି କାଁ ଗୋ ମାମୁଁ? ଏ ମା। ତମକୁ ବୋଲେ ମୁଇଁ ସୁର କରିଦଉଛି। ସତେ। ଫଗୁଣର ପୁନି ରାତି ହୁରହୁରିଆ ଧୁକା। ଫଗୁଣର ପୁନି ରାତି ହୁରହୁରିଆ ଧୁକା। ସେ ମକର। ବାବା। ତାପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ ସରଗି ଫୁଲର ବାସ୍ନା ତେଲ ତଲି ପଡୁଛେ ଗାଲ ମକର, ତଲି ପଡୁଛେ ଗାଲ। ପୂର୍ବ କାଲିଆ ଝରିଆ କଠିଆ ପିନ୍ଧୁଛେ ପଗଲା ମାଲ। ସରଗି ଫୁଲର ବାସ୍ନା ତେଲ ତଲି ପଡୁଛେ ଗାଲ ମକର, ତଲି ପଡୁଛେ ଗାଲ। ପୂର୍ବ କାଲିଆ ଝରିଆ କଠିଆ ପିନ୍ଧୁଛେ ପଗଲା ମାଲ। ଆର୍ ଡାହନ ବାହାକେ ଖଗଲା ମାଲି ଝଟକେ ସିନ୍ଦୁର ଟିକା। ରଟ କରିଛେ। ଆର୍ ଡାହନ ବାହାକେ ଖଗଲା ମାଲି ଝଟକେ ସିନ୍ଦୁର ଟିକା। ଦେ ଛାଡ଼ି ଦେ। ତୁମେ ମୋର୍ ଛୁଆ ଦିନର ସଖା, ମକର ଲୋ, ତୁମେ ମୋର୍ କେତେ ଦିନର ସଖା। ସେ ମାମୁଁ ଗୋ, ଇ ତମର ମନଟା କେନେ ଅଛେ ବୋଲୁଛେ। ହେ ଏ ପିଲା, ହଁ। ଆଜି ପୁରା ତମେ ବେଶୀ ଛନକି ଯାଉଛ। ମାମୁଁ ଟିକେ, ମାମୁଁ ଆଜି ଉସତରେ ଅଛନ୍। ଛେ ମକର, ଯା ହେଲାନ ହେଲାନ। ଏ, ସତ୍ କରି କୁହ ଭାଇ, କାଲେ ନାଇଁ କି ଯୁଗେ ନାଇଁ, ଏତ୍କି ନିଶା ରାତି କାହିଁ ଆସିଛ ବୋଲୁଛି? ଏତେ ହରବର ଅଛ, କାଁ ହେଲା ଯେ ଲା? ଏ ମକର। ମାମୁଁ। ତ ଜାଣିଛ, ହଁ। ଶାଶୁ ନନ୍ଦର ଘରର କଥା। ହେ, ହେ। ଏ, ହେନ୍ତା ଥିବି ମୋର୍ ପତି ମୋର୍ ଘରେ ନାଇଁ ନ। ନନ୍ଦ ଭାଉଜ ଏକଲା ଅଛୁ। ହେ, ହେ। ମୋର୍ ଛାତି ପୁରା ଧକ୍ କରୁଛି। ବା, ତୁମର ନନ୍ଦ ଗଲା ଅଛନ୍? ଏ ମା, ମାମୁଁ ତ କହୁଥିଲେ ତାଙ୍କର ନନ୍ଦ ସିଡ଼ି ଡାଙ୍ଗ ଛାଟ ହେଇଗଲା। ଏ, ହେନ୍ତା ଅସତ୍ କଥା ମାନେ ନାଇଁ କୁହ। ମୋର୍ ଗୁଟେ ବୋଲି ନନ୍ଦ, ମୋର୍ ଗେହ୍ଲି ନନ୍ଦ, ମୋର୍ ସୁନ୍ଦରୀ ନନ୍ଦ, କେଡ଼େ ଲାଡ଼େ ଗଲେ ଶୋଇ ପଡ଼ିଛନ୍। ସତ୍ କରି କୁହ। ଏ, ମାମୁଁ ତ କହୁଥିଲେ ଡେଲି ଝାଡ଼ା ହଉଛନ୍, ସୁନା ନନ୍ଦ କେନ୍ତା କହୁଛନ୍, ଦେଖ ତ। ମାମୁଁ ସାଙ୍ଗ ଦେଇଥିଲ କି ନାଇଁ ତୁମେ? ଆର୍ ମାନେ କେତେ ଠକୁଛନ୍ ଦେଖ ତ ଆଜିକାଲି। ଏ ମକର, ଯା ହେଲାନ ହେଲାନ। ତମେ ସତ୍ କରି କୁହ ତ, କାହିଁ ଆସିଛ? କେତେ ଖବର ପକେଇ ଯାଉଛ? କିଛି ନାଇଁ, କେତେ ଖୁସିର ଖବରଟା ଆନିଛେ। ଖୁସିର ଖବର? ହଏ। ଏ ମା, ସତେ? ହଁ, ହଁ। ହେନ୍ତା ହେଲେ ମତେ ଏକ କରି କୁହ ଭେ। ଯଦି ଆମର ନନୀ ଜାନି ପାରବେ, ବଡ଼ା ରିସ୍ମି ହେବେ। ତୁମର ବାରଣ୍ଡାକେ ଆସ୍ତ ବୋଲେ ପୁରା ବନେ ହେଇତା ଯେ କହିଦେବି। ହାୟ। ମକର ଲୋ। ମକଲି ଲୋ। ଏ ଟିକେ ନାଇଁ ଧକ ଧକାବ। ଛି, ଛି। ଏ ମକର, ହଁ। ଏନ୍ତା ଗୁନ୍ଦଲା ଗପା ନାଇଁ କରି କରି ମତେ ସିଧା ସିଧା କୁହ। କହିଦେମି। ମକର ଲୋ। ମକଲି ଲୋ। ଆଗୋ ଦୂତିକା ବଇଲେ ଶୁଣ ଲୋ ସହି। ଆରେ ଗୁପତ କଥା ଏ କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଲିଛି ମନ ଲୋ ସତ ପୁରୁଷର ସାର। ଆନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ରାଧିକେ। ମକର ପୂର୍ବ ଭାଗ୍ୟ ତୋର ଥିଲା ଲୋ ରାଧିକେ। ଇମା ରାଧିକା ବଇଲେ ବୈକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ବାଟେ ଭଣଜା। ସେ କାହ୍ନୁ ଅଟନ୍ତି ବାଟେ ଭଣଜା। ତାଙ୍କ ରାଧା କହୁନ ପାଇଁ ରଜା ଯେ ଆଡ଼େ ବି ଟପି। ଆ ନ ଜାଣି କାଲିଆ କହିଥିବେ ଅବା, ଆ ନ ଜାଣି ସେ ପିଲା ମୋର କହିଥିବେ ଅବା। ମକର ଲୋ, ମନେ ନା କରୁ ବିଚାର। ମାମୁଁ ଗୋ, ଯେହେତୁ ମୋର ମକର ଏତେ ଦିନ ପରେ ଆସିଛେ, ନିଶ୍ଚୟ କେନ୍ ଭଲ ମନ୍ଦ ଦୁଃଖର ସୁଖର କହିବେ ରେ ବୋଲୁଛେ। ଆର୍ ସିଧା ବାରଣ୍ଡାରୁ ନେଇକରି ମୋର ଗଜଦନ୍ତ ପଲଙ୍କରେ ବସଉଛେ। ଆଗ ମୁଇଁ କାଇଁ କହିଲି ଗୋ? କାଁ କରୁଛନ୍ ଜାଣିଛ ନା ପିଲା? ତୁମର ଗୁଟା ବୋଲି ଭଞ୍ଜା, ଆର୍ ସେ ପିଲାକେ ଜର ହଉଛେ, ଚାଲ ରାନ୍ଧି ବାଢ଼ିକି ଦେବ ଯେ ଭାତ ଖାବ ବୋଇଲେ କାଁ କଥା କହୁଛେ ଗୋ? ସେ ଟିକେ ପିଲା, ସେ ସୁରୁ ପିଲା ପରେ ମତେ ଭଲ ପାଉଛନ୍ ଯେ ବହୁତ ଆଇଛନ୍ କହି। ଏ ମକର, କେନ୍ ଲାଡ଼େ କେନେ କହୁନ୍ କହୁନ୍ ପିଲାଟି, ଛୁଆଟି, କେନ୍ ମଜାକରେ କହି କଲେ ଦେଇଥିବେ ଯେ ମୋ ରାଧା ମାଇକେ ମୁଇଁ ଭଲ ପାଇସି ବୋଲି। ହେଲେ ତମେ ତ ଗୁଟେ ବିବାହିତା ନାରୀ, ତମେ ତ ସବୁ ଜାନୁଛ। ହେ ପିଲା କଥାକେ ମାନିକରି କେନ୍ତା କରି ଏତ୍କି କଥାଟେ କହୁଛ? ହେନ୍ତା ଭଲ ପୁଆ ନାଇଁ ଲୋ ମକର। ଏନ୍ତା କଥା ଭଲ ନୁହେଁସେ। କେନ୍ତା କଥା ଭଲ? ଜାନଲେ ମତେ କାଁ ବୋଲବେ? କାଁ ବୋଲବେ? ଦେଖ ରେ, ସେ ରାଧା ଗୁଟେ ଦୁଜଲୁଣୀଟା, ଗୁଟେ ଅସତୀଟା, ଗୁଟେ କପଟୀଟା। ଇ କଥା କେନ୍ତା ତମକେ ଶୁନିକରି ବନେଇ ଦେବ? କିଏ କହେବା କହୁ ତ ହେ ମୋର୍ ଆଗରେ? ନାଇଁ, କିଏ କହେବା? କଥା ଭଲ ନୁହେଁସେ। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର ସରମ ନାଇଁ। ହଁ, ମାମୁଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ ଲମ୍ପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ବାବୁ ଢାପି ହେଇଯାଇଛେ। ଏ ମକର, ମୋର୍ କଥାକେ ଟିକେ ମନ ଧ୍ୟାନ ଦେଇକରି ଶୁନ। ଶୁନୁଛେ। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତ ସରମ ନାଇଁ। ଦେଖୁଛ ଗୋ ମାମୁଁ, କାଁ କରି ବିଧେ ଦେ ଭଳିଆ ନାଇଁ ଲାଗବା। ମା, କାଁ ହେଲି ଗୋ ପିଲା? ଏ ମକର, ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତ ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି, ଏ ମୋର୍ ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ? ଏ ମକର। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଧର୍ମ, ପତି ହିଁ ଛେ ମାମା ଗୋ, ହଁ। ନିଶ୍ଚୟ ଗାଇଦେମା ଭାଇକର ପସନ୍ଦର ଗୀତକେ, ନାଇଁ କାଁ? ହଁ, ହଁ। ଭାଇ ଜଣେ ଆସିକରି ମୋର ମଧ୍ୟେ କିଛି ମୁଦ୍ରା ଅର୍ପଣ କରିଛନ୍। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ବୋଲ ଆନନ୍ଦେ କବା। ହରି ବୋଲ। ଏ ମକର। ବାବା। ଆର୍ ପତି ହିଁ ଭକ୍ତି, ପତି ଶକ୍ତି ଲୋ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମା, ପତି ଧର୍ମ ଦେବତା। ବାପା, ପତି ଧର୍ମର ଦେବତା। ପତି ଈଶ୍ୱର। ଏ ମକର। ହେନ୍ତା ଦେବତାକେ ଆମେ ଇନ୍ତା କରିବୁ। କେନ୍ତା କରସ, କେନ୍ତା କରସ? ହେନ୍ତା ଦେବତାକେ। ତମେ ଯେତେ ଜାଣିଛ। ଏ ମକର, ଆର୍ ପତି ହିଁ ଭକ୍ତି, ପତି ଶକ୍ତି ଲୋ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମା, ପତି ଧର୍ମ ଦେବତା। ଆରେ ତୁ ଅନ୍ୟଥା ହେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି, ଏ ମୋର୍ ଲମ୍ପଟି, ଏ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ଏ ମକର। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ରହେ ନାଇଁ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି, ଏ ମୋର୍ ଲମ୍ପଟି, ଏ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ଆଗୋ ମାମୁଁ, ଯଦି ହେନ୍ତା ବିଟପି କାମ କରୁଥିବ, ହଁ। ଯେତ୍କି ଧନ କରିଥିବ ସବୁ ଡୁଲିରେ ଭରି ହଉଥିବା। ଆର୍ ସତୀ ଯେତ୍କି ହେଇଥିବ ସବୁ ଭୁର୍ ଭୁର୍ ଉଡ଼ି ଯିବା ପିଲା, ଏମାନେ ମିଥ୍ୟା କହୁଛନ୍। ତମେ ଗୁଟେ ବିବାହିତା ନାରୀ ହେଇକରି କେନ୍ତା କରି ଏନ୍ତା କଥା କହି ପାରୁଛ ବୋଲୁଛେ? ମତେ ତ ଯାହା ଲାଗୁଛି, ଆମର ନାରୀ ମାନଙ୍କର ଲାଗି ତମେ ଗୁଟେ କଲଙ୍କିନୀ କାମ କରୁଛେ। ମୁଇଁ ଶୁଭ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହେ ତ ରହେ ନାଇଁ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ଏ ମକର, ବାବା। ଯା ହେଲାନ ହେଲାନ। ଆର୍ ଏନ୍ତା କଥା କହିକରି ମୋର୍ ସତୀତ୍ୱକେ ନଷ୍ଟ ନାଇଁ କର। ଏ, ଯେନ୍ ପଟେ ଆସିଛ, ହେ ବାଟେ ବାଟେ ଫିରି ଯାଅ। ମାମୁଁ, ବେଲେ କେନ୍ତା କରି ବୁଝାମା ଇତାକୁ ବୋଲୁଛେଁ ପିଲା। ଏ? ପତି ବସ୍ ଲାଗିଛେ? 5 ଟଙ୍କିଆ ବସ୍ ଲାଗିଛେ କାଁ ବୋଲୁଥିଲି ଗୋ। ଯେ ମକର ଲୋ। ଓ କଲି ଲୋ। ଘରେ ଯାଉଁ, କାଁ ହେଲା ଯେ ଏନ୍ତା ହଉଛ ଲୋ? ବିଲକୁଲ, ବିଲକୁଲ ନାଇଁ ଯାମି। ଏ ମା, ସେ ପିଲା ମରିଯିବା ଯେ। ବିବାହିତା ନାରୀ, ଫେର୍ କେନ୍ତା ଏନ୍ତା କଥା କହୁଛ ବୋଲୁଛେଁ? ଯେ ହେନ୍ତା ନାଇଁ କହେବା, ପିଲାକେ ଜର୍ ହଉଛେ, ଆର୍ ସେ ତାକର୍ ମାମୁଁ ନେଇଯେନ୍ ଆନିଛନ୍ ଦହି ବିଲିକିରି, ଦହି ଟିକେ ଧରିକିରି ଯିବ ବୋଇଲେ ପୁରା ସର ସର ଭାତ ସୁଆତା। ଦେଖୁଛ ଗୋ ମାମୁଁ, କାଣା, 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 ଆର୍ ଥରେ କୁହ ତ। ଇ ସେ ପିଲା ଇ ତାକର୍ ଲାଗି ବୋଲି ଝୁରି ଝୁରି ମରିଗଲେନ। ତୁମେ କେଡ଼େ ସୁନ୍ଦରୀ ହେଇଛ ରେ? ନାଇଁ, ନାଇଁ, ମୁଇଁ ସୁନ୍ଦର ଅଛେ ବୋଲି କହିଲି। ତୋକୁ କିଏ ଗଢ଼ିଥିଲା? ନାଇଁ, ନାଇଁ, ମୁଇଁ ସୁନ୍ଦର ଅଛେ ବୋଲି କହିଲି। ଆଗୋ ମାମୁଁ, ଇ ତାକୁ ଏତ୍କି ସୁନ୍ଦର କିଏ ଗଢ଼ିଥିଲା? ମାମୁଁ ଗୋ, ଇ ମାଇଝିଟା ବୁଢ଼ୀ ବୁଢ଼ୀ କାଁ ବୋଲୁଛେ। ତୋକୁ ଏଡ଼କି ସୁନ୍ଦରୀ କିଏ କରିଥିଲା ଯେ କହ ତ? ଇ ମୋର୍ ଯବାନୀକେ ଦେଖି ଭଲ ପାଇଛ। ହେ, ତୁମର ଇ ଯବାନାକେ ଦେଖି, ଇ ତୁମର ଲାଲି ଲାଲି ଓଠକେ ଦେଖି, ଇ ତୁମର ସୁନ୍ଦରୀ ସୁନ୍ଦରୀ ମୁହଁକେ ଦେଖି ସେ ପିଲା ଏନ୍ତା ହଉଛନ୍। ଦେଖୁଛ ଗୋ ମାମୁଁ, ହେ ପିଲାକେ ଯେ ମୁଇଁ କେତେ ଭଲ ପାଇଥିଲି ଛୁଆ ଦିନୁ ଜାନିଛ। ଆର୍ ଦୁତି ସଜନୀ ମୋର୍ ଗେହ୍ଲେଇ ରାନୀ। ହେ। ଆର୍ ଦୁତି ସଜନୀ ମୋର୍ ଗେହ୍ଲେଇ ରାନୀ। ଆଜି ଲାଗୁଛେ ଗୋ ମତେ ପିତା, ସତେ ଲାଗୁଛେ ଗୋ ଆଜି ପିତା। ସେ କଲଖାନୁ ଯଦି ଭଲ ପାଇଥିଲେ, ମୋର୍ ଦେଖି କରି ଗୁରା ମୁହଁଟା। ହେ, ଇ ଗୁରା ସେ କଲଖାନୁ ଯଦି ଭଲ ପାଇଥିଲେ ମତେ, ଦେଖି କରି ଗୁରା ମୁହଁଟା। ମୁହଁଟା। ଦେଖୁଛ ଗୋ ମାମୁଁ, ତୁମର ସତେ ବାଉରି ହେଇଗଲେନ କାଁ ବୋଲୁଛେ। ଆର୍ ଦୁତି ସଜନୀ ମୋର୍ ଗେହ୍ଲେଇ ରାନୀ। ଆର୍ ଦୁତି ସଜନୀ ମୋର୍ ଗେହ୍ଲେଇ ରାନୀ, ଖାଇଦେମି ମୁଇଁ ମହରା, ଆଜି ଖାଇଦେମି କା ମହରା। ହେ ପିଲା ଲାଗି ମହରା ଖାଇକରି ମରିଯିମି କାଁ ବୋଲୁଛେ। ହେ କଲା କାହ୍ନୁ ଯଦି ଭଲ ପାଇଥିଲେ, ଦେଖି କରି ଗୁରା ମୁହଁଟା। ହେ କଲା କାହ୍ନୁ ଯଦି ମତେ ଭଲ ପାଇଥିଲେ, ଦେଖି କରି ଗୁରା ମୁହଁଟା। ଏ ମକର। ଓଏ। ତମକୁ ଯଦି ପ୍ରକୃତରେ କଲାକାହ୍ନୁ କହି ପଠେଇଛନ୍, ହଁ, ହଁ। ହେନ୍ତା ହେଲେ ଜୋର ସେ ପିଲାକେ କହିଦେବ ଯେ 50ଟା ତାଲା ପକେଇଛୁ ଛଅଟା ବଖରାରେ। ଆର୍ କେନ୍ତା କରି ଆସବେ ଯେ? ସେ ପିଲା ନିଜେ ଚାବି ଧରିକରି ଆସବେ ନି କି? ଆଗୋ ମାମୁଁ, ଏ ପିଲା, ତୁମର ବି ଛଅଟା ବଖରାରେ 50ଟା ତାଲା ଲଗେଇ ଦେଇଛ ମୋର ମାଇଁ ଲାଗି? ଏ ମା, ଆମର ଛଅଟା ବଖରା ନାଇଁ ନ ପୁତା, ଚାରିଟା ବଖରାରେ 20 ତାଲା ପକେଇଛୁ। ଏ? ଚାରିଟା ବଖରା। ମା ଚନ୍ଦ୍ରସେନା ବଲ ଦଉଛନ୍ ଆର୍ ଦେଖଲା ବେଲକେ 50ଟା ତାଲାଟା ପଡୁଛେ। 50 ତାଲା। ଏ? 50 ତାଲା। ମାଇଁ ବୁଢ଼ା ତମକୁ ଏନ୍ତା କହିଛନ୍? ତମେ ସିଧା ଯ ତ ହେ ପିଲାକେ କହିଦବ। ବାବୁ ଗୋ। ଆଗୋ ମାମୁଁ। ତମର ମାଇଁ ପରେ ଛଅଟା ବଖରାରେ 50ଟା ତାଲା ପକେଇଛନ୍। ତୁମର ଛଅଟା ବଖରାରେ 50ଟା ତାଲା ପକେଇଛ ବୋଲେ କାଏଁ କାଏଁ ତାଲା ଯେ ଟିକେ କହିଦେ ପିଲା, ସେ ଚାବି ଧରିକିରି ଆଇବେ। ମୋର କଥାକେ ଶୁନଲେ ତ କହିବି। ହଏ, କହ। ଏ, କହିବ ଯେ, ବାବୁ ଗୋ, ତମର ମାଇଁ ପରେ ଛଅଟା ବଖରାରେ 50ଟା ତାଲା ପକେଇଛନ୍। ହଏ। ଆର୍ କେନ୍ତା କରି ଯିବ ଯେ? ତମେ ପରେ ନିଜେ ଯ, ତମର ମାଇଁ କହି ପଠେଇଛନ୍। ହଏ, ହଏ। ହେଲେ ସେ ତୁମର ସେଟା? କେନ୍ଟା? ସେ ତୁମର ତାଲା ନାଟା? ଇମା, ଇ ତାଲା ନା ଫେର୍ ଥିସି। ଏ ମା, ସାଇଜ୍ କହିଦିଅ। ହବ, ଏଡ଼ଗି, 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 ଏଡ଼ଗିଟେ ଲାଗିଛେ ଯେ ହେନ୍ତା ହିସାବରେ ପିଲା ଚାବି ଧରିକିରି ଆଇବେ। ଓ, ଓ। ହେନ୍ତା ହେଲେ ଗୁଟେ ଗୁଟେ କିନା ବୁଝେଇ ଦଉଛେ। ବୁଝେଇ ଦିଅ। ମନ ଦେଇକରି ଶୁନଥ, ଆର୍ ବାବୁକେ ଯାଇକରି କହେବ। ହଏ, ହଏ। ମକର ଲୋ। ଓ, ଓ। ବାବୁକେ କହେବ ରେ। ହଏ। ପିଲାକେ କହେବ ଲୋ। କାହ୍ନୁକେ କହେବ ରେ, ସେ ଯେବେ ରସିଆ ପିଲା। ହଏ। କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ, କୁଞ୍ଜ ମୋର ପଡ଼ିଛି ତାଲା। ହେ ମକର। କୁଞ୍ଜ ମୋର ପଡ଼ିଛି ତାଲା। ବାବୁକେ, କାହ୍ନୁକେ, ପିଲାକେ, ରଚେକେ, ତୁପେକେ କହେ ମରି, ସେ ଯେବେ ରସିଆ ପିଲା। ଏ ମକର। ବାବା। ପ୍ରଥମ ଦ୍ୱାରରେ ଚାରି ତାଲା ପଡ଼ିବା, ଆନ୍ତେ ଲାଗିଛି କବାଟ। ଦ୍ୱିତୀୟରେ ଛଅ ତାଲା ଯେ ଲାଗିଛି ଲୋ, ଯିବା ପାଇଁ ନାହିଁ ବାଟ। ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରା, ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରା, କହି 10 ଗୋଟି ତାଲା। ବାବୁକେ, କାହ୍ନୁକେ, ପିଲାକେ କହେ ବୋଲୁ, ସେ ଯେବେ ରସିଆ ପିଲା। ଏ ମକର। ବାବା। ଏନ୍ତା ଏନ୍ତା କରି ତୃତୀୟ ଦ୍ୱାର ଗଲା। ହଁ, ହଁ। ତାପରେ କାଣା ହେବା? କାଣା ହେବା? ଚତୁର୍ଥେ ଲାଗିଛି ଦ୍ୱାଦଶଟି ତାଲା ଲୋ, ଅଛି ଦ୍ୱାଦଶ କବାଟ। ପଞ୍ଚମରେ 16 ତାଲା ଯେ ଲାଗିଛି ମା, ଅଛି 16 ଗୋଟି ବାଟ। ଛଡ଼ ଦ୍ୱାର ଜାଣ ସେ ବଡ଼ ନିଗମ, ଛଡ଼ ଦ୍ୱାର ଜାଣ ସେ ବଡ଼ ନିଗମ, ଲାଗିଅଛି ଦୁଇ ତାଲା। ବାବୁକେ, ପିଲାକେ, କାହ୍ନୁକେ, ରଜାକେ, ତୁପେକେ କହେ ବୋଲ, ସେ ଯେବେ ରସିଆ ପିଲା। ଏ ମକର। ବାବା। ଏନ୍ତା ଏନ୍ତା କରି ଛଅଟା ବଖରାରେ 50ଟା ତାଲା ଲାଗିଛେ। ହାୟ, ହାୟ। ଇ 50ଟା ତାଲାକେ ଯଦି କଳାକାହ୍ନୁ ଖୁଲି କରି ଆସବି, ହଁ, ହଁ। ମୁଇଁ କେନ୍ତା କରି ଥିମି ଜାଣିଛ? କେନ୍ତା କି ଥିବ? ଏମନ୍ତ କୁଞ୍ଜରେ ରହି ଜାଗ୍ରତରେ ମୁଇଁ ସଜାଇଥିବି ପଲଙ୍କ। ଆଗୋ ମାମୁ, ଏ ତ କାଇଁ ମାନେ କାଁ ବୋଲୁଥିଲେ କହ ତ? କାଁ ବୋଇଲେ? ମୁଲ୍ହେ ନାଇଁ ଯାଉଁ ସେ ପିଲାକେ ବାହୁନୁଛୁ ବୋଲୁଥିଲେ। ଏ ତ ପୁରା ପଲଙ୍କ। ଯଦି 50ଟା ତାଲାକେ ଖୁଲି କରି ଆସବି, କାଁ କରି ଆସିକରି ବାର ଦୁଆରେ ଠିଆ ହେଇଥିବେ ବୋଲି ପଲଙ୍କଟା ଖାଲି କରି ଦେଇଥିବେ ବୋଲି। ପୁରା ଗଦି ପକେଇକିରି ପଲଙ୍କ। ଏ ମକର, ଏମନ୍ତ କୁଞ୍ଜରେ ରହି ଜାଗ୍ରତରେ ମୁଇଁ ସଜାଇଥିବି ପଲଙ୍କ। ତାଲା ମାନ ଫିଡ଼ି ଆସିବେ ଶିହରି ଲୋ, ମୋର୍ ସଙ୍ଗେ ହୋଇବେ ଭେଟ। ଯାଅ ଲୋ ମକର ଦେବ ଏ ଖବର, ଯାଅ ଲୋ ମକର ଦେବ ଏ ଖବର, କହିବି ପିଞ୍ଜର ପିଲା। କାହ୍ନୁକେ ପିଲାକେ କହେ ବରି, ସେ ଯେବେ ରସିଆ ପିଲା। ସତେ। ଏ ମକର। ବାବା। ହେନ୍ତା ଜନମ ହେ, ସେ କାହ୍ନୁକେ କହିଦେବ ଯେ ପିଲା ନିଜେ ଆସବେ ନି କି ଗୋ ମାମୁ। ହଁ, ହଁ। ଯେ ବାବୁ ଆଇଲେ ଦେବ? କାଣା? ଦହି, ମହି। ଏ, ତମେ ପହିଲା ପିଲାକେ କହିଦେବ ଯ ତ। ହେନ୍ତା କାଏଁ ମାମୁ? ହଁ। ଦେମୁ ବଏଲେ ଗୋ। ଯିମା। ଯେତେ ବୁଝାଲି ନାଇଁ ବଏଲେ। ଧରିକିରି ଚାଲ, ତୁମର ଦହି ମହି ବୋଇଲି ଯେ ନାଇଁ ବୋଇଲେ, ଆଇଲେ ଖୁଆମୁ ବୋଲିଛନ୍। ଦେଖ ତ ଯେ ମକର ଲୋ। ମକଲି ଲୋ। ହେଲେ ପିଲାକେ ଆଇଲେ କୁଲେ ବସେଇକିରି ଭଲସେ ଦହି ମହି ଟିକେ ଖୁଆଇଦେବ। ଏତେ ଚାଖି କାଁ କରି ହେଉଛ ବୋଲୁଛେ? ତମେ ତ ସିଧା ଯାଇକରି ବାବୁକେ କହିଦେବ ଯେ ହେ ପିଲା ନିଜେ ଆସବେ ନାଇଁ ଗୋ ମାମୁଁ। ହେନ୍ତା। ତାପରେ ଆମକୁ ଦିବା ଆମେ ଦେଖିବୁ। ମକର ଲୋ। ମକଲି ଲୋ। ଆଗ ଦୁତିକା ବଇଲେ ଯାଉଛି ମୁଇଁ। ଆର୍ ମୋବାଇଲ କାଜରି ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଳକ ତମରୁ କର ମାଗୁଛି ବବୁଲା। ସଖା, ତୁମକେ ତ ପଠେଇଥିଲି ଦୂତୀ, ଆର୍ ତମେ ଦୁହେଁ ମିଶିକିରି ଗଲ। ହେଲେ ତମେ ଆଇଲେ, ମୋର୍ ଦୂତୀ କାହିଁ ଗଲେ ସଖା? ଦୂତୀ? ହଁ। ଦୂତୀ ଯାଇଛେ ମୁତି। ତାପରେ ତ ମୋର୍ ମାମୁଁ ମାଇଁ ଘର ମେନ୍ତା କେନ୍ତା କଲେ, ବ୍ୟବହାର କେନ୍ତା କଲେ ବୋଲୁଛେ? ଭୂତି ପାଇଛେ, ହେଥିର୍ ଲାଗି ପଡୁଛେ। କେନ୍ତା କେଁ? ଭୂତି ବୋଇଲେ ନାଇଁ ବୁଝିନି ବୋ। ଭୂତି ବୋଇଲେ। ଖାଇବା ପିଇବା କେନ୍ତା ଦେଲେ? ଏକ ନମ୍ବର ଦେଇଛନ୍। ଦେଇଥିବେ। ଖାଇ ପିଇକିରି ଦୂତୀ ବୁହେବାର୍ ଲୋକ୍ କିନି। ଲୁଭେନ୍ତା। ଲୁଭେ ନ ବୁହିକିରି ଆସିଛେ, ଆସି ନାଇଁ ପାରବା କେ। ଛାତି ଉଠି ନାଇଁ ପାରବା। ହଁ, ହଁ। ତୁଇ ପଲେଇ ଆଇଲୁ ଆଘ। ମୁଇଁ କାଣା କହେବା? ବୋଇଲେ ଯିମା ସେନେ ଚାଲ୍। ଚାଲ୍ ସଖା ଯିମା ଚାଲ୍। ଟାଇମ୍ ହେଇଯାଉଛେ। ପିଲା, ଇଟା ତ ଆମର ଦୂତୀ ବାଗି ଦିଶୁଛନ୍। ହଏ ବୋ। ଦେଖ ତ, ମୁଡ୍ ଟିକେ ଟାମଡ଼ି ଦେ। ହେଁ? ନିଶ୍ୱାସ ଯାଉଛେ କି ନି ଦେଖ। ଇଟା ଆମର ଦୂତୀ ରେ। ସଜନୀ। ଆଗୋ ସଜନୀ। ମାଡ଼ ବଲି ମାଡ଼ ଖାଇଲି ଗା ବାବୁ ଗୋ। ମୋର୍ ଅଣ୍ଟା ଉଠୁ ନାଇଁ ବାବୁ ଗୋ। ଏ ମା, ତୁ ନାଇଁ ପଡ, ତୁ ନାଇଁ ପଡ, ତୁ ନାଇଁ ପଡ। ଆଗୋ ଦୂତୀ, ତମେ କାଁ ହେଲ ମୋର ଶୁନେ? ମୁଇଁ କେତେ ମାଡ଼ ଖାଇ ପଡ଼ିଛେଁ ବାବୁ ଗୋ। ହେଇଯିବା। ଯେ ହେ ତମେ ଯେତେ ମାଡ଼ ଖାଇଛ, ହେଟା ମତେ ସବୁ ଚଉଛେ ଗୋ ଦୂତୀ। କେତେ ଚିହ୍ନା ବନା ରହିଛେ ବାବୁ ଗୋ। ଏ ତ ରେ ଦିଲୀପ, କେନ୍ ଆଡ଼େ ବଲେ ଚିହ୍ନା ଅଛେ। ଏ ବା, ଚିହ୍ନା ନାଇଁ କହ, ଫୁଲା ପଡ଼ିଛେ। ବାବୁ ଗୋ। ଉଠ, ଉଠ ମୋର ସୁନା, ଉଠ। ମୋର୍ ଅଣ୍ଟା ନାଇଁ ଉଠବା ଗୋ ପିଲା। ଏ ମା, ଅପରେସନ କରବି। ଦେଖ ତ, ଫର୍ଚା ମୋ ଡିସପ୍ଲେ ଚଡ଼କି ଯାଇଛେ। ଏ ବା, ଉଠ ତ, ଉଠ, ଉଠ, ଉଠ। ଏ ମା, 30 ଟଙ୍କାର ଡିସପ୍ଲେ ମିଲଲାନ, ଚିହ୍ନା। ଇ ଗୁଜା ପଇସା ଲାଗି ଏନ୍ତା ହେଲି, ବୁଢ଼ା ବୁଢ଼ୀ ଲୋକଟେ। ଦେଖ ତ, ମୋର୍ ଅଣ୍ଟା ପିଠି କେନ୍ତା ଫାଟି ଯାଇଛେ। ମୁଇଁ କେତେବେଲେ କଲି? ଆଗେ ଆଗେ ଚାଲ ବୋଇଲ, ପଛେ ପଛେ ଗଲ ଯେ ମୁଇଁ ଏନ୍ତା ମାଡ଼ ଖାଇଛେ ପରେ ଗୋ ପିଲା। ଆଗୋ ଦୂତୀ, ଇ ବା ତମକୁ ଏନ୍ତା କରି ମାର ଦେଇଛନ୍? ଦେଖ ତ, କେନ୍ତା ଚିହ୍ନା ବନା ଫର୍ଚା ରହି ଯାଇଛେ ସବୁଆଡ଼େ ଯେ। ଏ ମା, ମୁଇଁ କେତେ ବ୍ୟବହାର ଦେଇକିରି ପଠେଇଥିବେ ବୋଲୁଛେଁ ଗୋ ମୋର ସୁନା। ଆଗୋ ଦୂତୀ। ପାଗଲି ଧରା ଲାଗି ଏନ୍ତା ହେଲା। ହେଲା କି ମୋର ରାଧା ମାଇକେ ଆନିଦେଲ କାଁ ବୋଲୁଛେଁ? ଦେଖୁଛ, ଦେଖୁଛ। ଦେଖ ଗୋ, ବୋବା ଦେଖୁଛ। କେତେ ମାଡ଼ ଖାଇଲ, କେନ୍ତା କରି ପିଟଲେ, କେନ୍ତା କରି ଆଇଲ ବୋଲି କେନ୍ତା ନାଇଁ ପଚରାବ, ମୋର୍ ରାଧାକେ ଆନି ଦେଇଛ, ଦେଇଛେଁ। ଆଗୋ ଦୂତୀ। ଖାନା ପିଇବାକେ ଭଲ୍ ଦେଇଥିବେ, ମାନ୍ତା ଦେଇଥିବେ, ରଜା ଘରର୍ ଝି, କାଣା ଅସୁବିଧା ଅଛି? ଏ ବା, ଦେଖୁଛ କି ଅଁଟେ ବି ଗୁଟା ଗଠେଇକି ଆଇଛେ। କେନ୍ତା କେଁ? ହଏ। କାଁ ବୋଇଲେ ଗୋ ମୋର୍ ସୁନା? ଯେ ବାବୁ ଗୋ, ତାଙ୍କୁ ନାଇଁ ବୋଇଲେ ତୁମର ମାଇ। ନାଇଁ ବୋଇଲେ? ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। ତମେ ହେନ୍ତା ନାଇଁ କହ, ତମେ ହେନ୍ତା ନାଇଁ କହ ଦୂତୀ। କଲା କହ୍ନେଇ ଗୋ ବାବୁ, ଗୋପର କହ୍ନେଇ। ନୀଳ ମାଧଇ ଗୋ ବାବୁ, ଗୋପର କହ୍ନେଇ। ବାବୁ ଗୋ, ହଁ। ମୁଇଁ ଯେତେ କରି ବୁଝାଲି ତୁମର ମାଇକେ, ମୁଲେ ନାଇଁ ଯାଏ ବୋଇଲେ ପିଲା। ସତେ ନାଇଁ ବୋଇଲେ କାଁ ଗୋ ଦୂତୀ? ହଏ। ମୁଇଁ ମରି ଯାସି ଦିଦି। ବା, ତୁମେ ଫେର ମରବ? ମରିଯିବି କଥା। ବା, ମୁଇଁ ଗଲା ମରି ଯାଏସି। ମୁଇଁ ବଞ୍ଚି ନାଇଁ ପାରେ ଗୋ ଦୂତୀ। ହଁ। ହଁ। ବାବୁ ଗୋ, ହଁ, ହଁ। ତାଙ୍କୁ ନାଇଁ ବଏଲେ ତୁମର ମାଇ, ତାଙ୍କୁ ନାଇଁ ବଏଲେ ତୁମର ମାଇ ଗୋ ସୁନା। ହେ ଗୋବର କହ୍ନେଇ ଗୋ ବାବୁ, କଲା କହ୍ନେଇ, ହେ କଲା କହ୍ନେଇ ଗୋ ବାବୁ, ନୀଳ ମାଧଇ। ଆର୍ କାଁ ବଏଲେ ଗୋ ଦୂତୀ? ବାବୁ ଗୋ, ହଁ, ହଁ। ତୁମର ମାଇ ଆର୍ କାଁ ବୋଲିଛନ୍ ଜାନିଛ? ହଏ ଗୋ ମୋର ସୁନା। ମାମୁ, କହିଦେବି? କହିମା? ବାବୁ ଗୋ, ହଁ, ହଁ। ତୁମର ମାମୁ ନାଇଁ ଚନ୍ଦ୍ରସେନା, ହଁ। ବା ନାଁଟା ସିନେ ଚନ୍ଦ୍ରସେନା ପାଇଛେ। ହଁ, ହଁ। ହେଲେ ଛଅଟା ବଖରାରେ 50ଟା ତାଲା ଲଗେଇ ଦେଇକିରି ଯାଇଛେ। ସେ 50ଟା ତାଲାର ଯଦି ଚାବି ଥୁଇଛ? ନାଇଁ ଥୁଇଛ? ରଖିଛ କାଏ? ହେ 50ଟା ତାଲାର ଚାବି ଧରିକିରି ଯିବ ବୋଇଲେ ଯାଇ ତୁମର ମାଇର ଘରକେ ପ୍ରବେଶ କରି ପାରବ। 50ଟା ତାଲା ବି ପକେଇ ଦେଇଛନ୍। ହେ! ଆର୍ ତୁମର ହେ ତାଲାକେ ଫଟା ମାର। ତୋର ଚାବି ନାଇଁ କାମ କଲା। ଇ ତାକରଟା ତ ମୂଲେ ନାଇଁ ହେଲା। ଯେ ଦୂତୀ ଗୋ। ରାଧା ବିନା କୃଷ୍ଣ ଅଧୁରା। ହଁ। ହେ ରାଧାକେ ଯଦି ତମେ ନାଇଁ ଆନିଦେଲ, ନାଇଁ ବୋଇଲେ। ହେ ରାଧାକେ ଯଦି ମୁଇଁ ନାଇଁ ପାଇମି, ଦୂତୀ, ମୁଇଁ କେନ୍ତା ପ୍ରକାରେ ବଞ୍ଚିକି ରହିପାରମି ବୋଲୁଛେଁ ମୋର ସୁନା? ମାମୁ, ତୁମେ ଟିକେ ବୁଝେଇ ବୁଝା ଦିଅ ଗୋ ପିଲାକେ। ହେ ଆହାରେ ମୋର ଭାବର ମନି। ହେ ଆହାରେ ମୋର ଭାବର ମନି। ଆରେ ଗୁଲଗୁଲା। ହେ ଧନ କିଏ ନେଲା ତତେ ରେ ଯତନେ ତୁନି। ମାମୁ, ଇ ଚଷମା ଲଗାଅ। ହେ ଗୋ କିଏ ନେଲା ଧନରେ ହେ ଯତନେ ତୁନି। ଆହାରେ ମୋର, ଆହାରେ ମୋର ଭାବର ମନି। ଏ ବା, ଇଆଡ଼େ ଆସ ତ। ଇ ଚଷମା ବାଲା ଫର୍ଚା ତୁମର ଫୁଲ ଯାକ ତୁଲି ନେଇଗଲେ। ହେ! ଆହାରେ ମୋର ଭାବର ମନି, ଭାବର ମନି। ହେ, ଆହାରେ ମୋର ଭାବର ମନି। ଏ ଧନ କିଏ ଦେଲା ତତେ ରେ ଯତନେ ତୁନି। ଧନ କିଏ ନେଲା ତତେ ରେ ଯତନେ ତୁନି। ଆହାରେ ମୋର, ଆହାରେ ମୋର ଭାବର ମନି, ଭାବର ମନି। ବାବୁରେ, ଆଗୋ ଆହାରେ ମୋର ସରଗର ଶଶୀ। ଏ ତୋହର ବିନା ନି ଲାଗେ ଖୁସି ଗୋ, ନି ଲାଗେ ଖୁସି। ଆରେ ଗୁଲଗୁଲା। ଏ ଆହାରେ ମୋର ସରଗର ଶଶୀ। ଏ ତୋହର ବିନା ନି ଲାଗେ ଖୁସି ଗୋ, ନି ଲାଗେ ଖୁସି। ଏ ବା, ନାଇଁ କାନ୍ଦ ଗୋ, ନାଇଁ କାନ୍ଦ। ତୋହର ବିନା ଧନ ବି ବଞ୍ଚି ନି ପାରନା। ବଞ୍ଚି ବି ନାଇଁ ପାର। ତୋହର ବିନା ଧନ ବି ବଞ୍ଚି ନି ପାରନା କି ରହି ନି ପାରନା। ଆଗୋ ଦୂତୀ, ଆରେ ଇଟା ଅଧମ ବିପିନରେ ଲେଖିଛନ୍ ଭାଲି। ଇଟା ଅଧମ ବିପିନ କେ ଲେଖିଛନ୍ ଭାଲି। ଆହାରେ ମୋର ଭାବର ମନେ, ଭାବର ମନେ। ଆହାରେ ମୋର ଗୋପର ଚାନ୍ଦ। ଏ ତୋହର ବିନା ଲାଗୁଛେ ଅନ୍ଧ, ତୋହର ବିନା ଲାଗୁଛେ ଅନ୍ଧ। ଏ ଆହାରେ ମୋର ଗୋପର ଚାନ୍ଦ। ଏ ତୋହର ବିନା ଲାଗୁଛେ ଅନ୍ଧ ଗୋ, ଲାଗୁଛେ ଅନ୍ଧ। ତୋହର ବିନା ଧନ ମୋହନା ଖାଇମି ଗୋ, ମୋହନା ଖାଇମି। ମାମୁ, ହଁ। ପଏପିଲା ମୋହରା ଖାଇମି ବୋଲେ ନା, କେନ୍ତା କରବା ଏଟା? ମୋହରା ନାଇଁ ଖାଇବୁ କି ବିଷ ନାଇଁ ଖାଇବୁ? ଦେଖ ଗୋ, ତୁମର ଗାଁ କେ ପିଲା କେନ୍ତା ନିଦା ବୁନ୍ଦା ଦିଅନ୍ତି। ତାର ବିନା ମୁଇଁ ମୋହରା ଖାଇମି ଗୋ, ମୋହରା ଖାଇମି। ଭାଇ, ଗାଁ କେ ମଧେଇ ଆଇଛେ କିରା? ଏ ମୋର ରାଧା ଭାଇ କବେ ମରୁଛେ ଭାବି। ଏ ମୋର ଚୁନି ରାଧା କବେ ମରୁଛେ ଭାବି। ଆହାରେ ମୋର, ଆହାରେ ମୋର ଭାବର ମନି। ଏ ଧନ କିଏ ନେଲା ତତେ ରେ ଯତନେ ତୁନି। ଧନରେ କିଏ ନେଲା ତତେ ରେ ଯତନେ ତୁନି। ଆହାରେ ମୋର, ଆହାରେ ମୋର ଭାବର ମନି, ଭାବର ମନି। ହଇ କି ଦୂତୀ ସଜନୀ? ହଁ, ହଁ। ଆରେ କେନ୍ତା କରମି, ମୋର୍ ମନଟା ବାବିଛ ଲାଗି ଯାଉଛେ। କାଁ ବୁଦ୍ଧି କରମି? କେନ୍ ବାଟେ ଯିମି ସୁନା, ମତେ ଚାରିଦିଗ ଅନ୍ଧାର ଲାଗି ଯାଉଛେ ଗୋ। ବାବୁ ଗୋ। ହଁ, ହଁ। ନିଜର କାମ ନିଜେ କର ମାମୁ। ହଁ। ଆର୍ ଆମରଟା ଆମେ କର୍ମା। ହଁ। ଆମକେ ତ ନାଇଁ ବୋଇଲେ ପିଲାର କାଁ କର୍ମା ଗୋ ଆମେ? ହେନ୍ତା କେଁ? ହଁ, ହଁ। ଠିକ୍ ଅଛେ ମୋର୍ ସୁନା। ବାବୁ ଗୋ। ହଁ। ଗଲା ବେଲେ ବୋଲି ଇଟେ ହଉଛେ ଗୋ ପିଲା। ଆରେ ତ, ସବୁବେଳେ ଡାକି ଦେଲେ ଆସୁଥିବ ମୋର୍ ସୁନା। ବାଏ ବାଏ। ବିପଦ ଟାଇମରେ ଟିକେ ସବୁବେଳେ ଆସବାକେ ପଡବା। ବାବରେ, ତାହେଲେ ଯିବାକେ ପଡବା। ଆଗେ ଦୂତୀ, ଠିକ୍ ଅଛେ, ତମେ ଯାଅ ସୁନା। ତାହେଲେ ଆମର କାମ ଆମେ ନିଜେ କରବାକେ ପଡବା। ହଏ ଗୋ ପିଲା। ବାବରେ, ତେଣୁ କହେସନ୍ ନିଜର ବୁଦ୍ଧି ଠାକୁର। ଆମେ ଯଦି ଆମର ଗୋଡ଼େ ଠିଆ ହେଇଥିତା, କେନ୍ କାଣା ହେଇ ସାରତା ନ। ସଖା, ତାହେଲେ ଯିବାକେ ପଡବା। ହେ ଦୂତିକା ମୁଖରୁ ଶୁଣିଲ ପ୍ରଭୁ ମୁରଲୀଧର। କି ବୁଦ୍ଧି କରିବି ବୋଲିଣ ମନ ମନ୍ଦିର। ହେ ଦୂତିକା ମୁଖରୁ ଶୁଣିଲ ପ୍ରଭୁ ମୁରଲୀଧର। କି ବୁଦ୍ଧି କରିବି ବୋଲିଣ ମନ ମନ୍ଦିର। ଚନ୍ଦ୍ରସେନାପୁରେ ପ୍ରଭୁ ସତେ ହୋଇ ପ୍ରବେଶ। ଗଜଦନ୍ତ କର କରେ ଗୋ ନାରୀ ସେ ନିଦ୍ରାଇଶ। ଉଚ୍ଚ ସ୍ୱରେ ଡାକୁଛନ୍ତି ଗୋ ଉଠ ମୋର ପ୍ରାଣ ଧନ। ଫିଟାଅ ଯନ୍ତ୍ର କି ଲଳିବ ଗୀତେ କହେ ବିପିନ। ସଖା ହୋ, ରାଧାଙ୍କର ପୁରକେ ତ ପହଞ୍ଚି ଗନା ସଖା। ଆହା। ତାହେଲେ ଉଠେଇ ଦେଖବାକେ ପଡବା ଟିକେ। କାହିଁ ଉଠାବ ରେ? ଦେଖ ରେ, କବାଟ ଟିକେ ଠୁକେଇ ଦେଖ ଦିଲି। ଏ ବା, କବାଟକେ ନେଇ ଠୁକାନ ଆରୁ। କବାଟକେ ନେଇ ଠୁକା। ଉଠେଇ ଦେଖମା। ଉଠାବୁ କାଣା ଯେ? ରାଧା ମାଇ। ଆଗୋ ରାଧା ମାଇ। କାଣା କେ ରାଧା ମାଇ ବୋଲୁଛୁ? କବାଟ ଭାଙ୍ଗ ବୋଇଲେ ନୁ। ବା ଧୋତି କାଣା? କହୁଛନ୍, କବାଟ ଭାଙ୍ଗବାକେ ପଡବା ରେ ବାବୁ। ତାହେଲେ ଟିକେ କବାଟ ଖୋଲବାକେ ପଡବା। ଆହା। ଆଗୋ ଶୁଣ ଗୋ ସଜନୀ, ତୋର କୁଞ୍ଜର କାହାଣୀରେ ପ୍ରଥମ ଚାବିର ନାମ। ଆଗୋ ଶୁଣ ଗୋ ସଜନୀ, ତୋର କୁଞ୍ଜର କାହାଣୀରେ ପ୍ରଥମ ଚାବିର ନାମ। ଆଗୋ ଗୃହ ଚକ୍ରେ ଚାରି ତାଲା ଯେ ଲାଗିଛି, ଆର କେହି ଚାବିକୁ ଧରିନ ଗୋ ସଜନୀ। ଫେରିଲି ତାଲାକୁ ପୁନ। କେହି ଚାବିକୁ ଧରିଣ ଗୋ ସଜନୀ, ଫେରିଲି ତାଲାକୁ ପୁନ। ଆଗୋ ଲିଙ୍ଗ ଚକ୍ର ଅଟେ ଦ୍ୱିତୀୟ ଦ୍ୱାର ବିଜେ କାମଦେବ ରତି। ଆଗୋ ଲିଙ୍ଗ ଚକ୍ର ଅଟେ ଦ୍ୱିତୀୟ ଦ୍ୱାର ବିଜେ କାମଦେବ ରତି। ଆଗୋ ଛଡ଼ ତଳେ ଛଡ଼ ତାଲା ପଡ଼ିଅଛି। ଆ ଲଗାଇ ଚାବିଟି ଗୋ ସଜନୀ, ଦୁହି ଦ୍ୱାର ଗଲା ଫିଟି। ଲଗାଇ ଚାବିଟି ଗୋ ସଜନୀ, ଦୁହି ଦ୍ୱାର ଗଲା ଫିଟି। ଆଗ ତୃତୀୟ ଦ୍ୱାର ଖୋଲୁଅଛି ମୁହିଁ ରେ ନାଭି ଚକ୍ରେ କରି ଭେଟ। ଓଁ ଶ୍ରୀ ଚାବି ତାଲାରେ ଖୋଲି ଆର୍ ଫେଡ଼ିଲି ଦଶ କବାଟ ଗୋ ସଜନୀ। ବ୍ରହ୍ମା ସାବିତ୍ରୀଙ୍କର ଘାଟ। ଫେଡ଼ିଲି ଦଶ କବାଟ ଗୋ ସଜନୀ, ବ୍ରହ୍ମା ସାବିତ୍ରୀଙ୍କର ଘାଟ। ଆଗୋ ଚତୁର୍ଥ ଦ୍ୱାର ଅଟେ ହୃଦ ଚକ୍ର, ତହିଁରେ ଦ୍ୱାଦଶ କବାଟ। ଆଜ୍ଞା ହୋ, ଚତୁର୍ଥ ଦ୍ୱାର ଅଟେ ହୃଦ ଚକ୍ର, ତହିଁରେ ଦ୍ୱାଦଶ କବାଟ। ଆର୍ କ୍ଲିଂ ଚାବି ଧରି ସେ ତାଲାକୁ ଖୋଲିଲେ, ଆର୍ ଗଲା ଦ୍ୱାଦଶ କବାଟ ସୁଖଜନ। ଶରୀରାର୍ଥ ବ୍ରହ୍ମ ତତ୍ତ୍ୱ। ଗଲା ଦ୍ୱାଦଶ କବାଟ ହୋ ସୁଜନ, ଶରୀରାର୍ଥ ବ୍ରହ୍ମ ତତ୍ତ୍ୱ। ଆଜ୍ଞା, ପଞ୍ଚମ ଦ୍ୱାର ଅଟେ କଣ୍ଠ ଚକ୍ର, ତହିଁରେ 16 କବାଟ। ପଞ୍ଚମ ଦ୍ୱାର ଅଟେ କଣ୍ଠ ଚକ୍ର ହୋ, ତହିଁରେ 16 କବାଟ। କ୍ଲିଂ ଚାବି ଧରି ସେ ତାଲାକୁ ଖଞ୍ଜିଲି, ଆର୍ ଫେଡ଼ିଲି 16 କବାଟ ହୋ ସୁଜନେ। ବିଜେ ଉମା ବିରୂପାକ୍ଷ। ଫେଡ଼ିଲି 16 କବାଟ ହୋ ସୁଜନ, ବିଜେ ଉମା ବିରୂପାକ୍ଷ। ଆଗୋ ଛଡ଼, ଦ୍ୱାର ଛଡ଼ ଚକ୍ର, ଯାହାକୁ କହିଲେ ଲଳାଟ ଚକ୍ର ତାର ନାମ। ଆର୍ ଓଁ ଶ୍ରୀ ଚାବିରେ ସେ ଦୁଇ ତାଲା ଖୋଲେ। ଆର୍ ଏ ଅଟେ ବଡ଼ ନିଗମ ସଖାଜନ, ଯହିଁ ବିଦେ ପରମ ବ୍ରହ୍ମ। ଏ ଅଟେ ବଡ଼ ନିଗମ ହୋ ସୁଜନ, ଯହିଁ ବିଦେ ପରମ ବ୍ରହ୍ମ। ଆହୋ ଛଡ଼ ଚକ୍ର ତତ୍ତ୍ୱ ପବନର ସୂତ୍ର ପୁଛିବ ଅଟେ ସାଧୁ ସନ୍ଥ। ଆର ସୁଧା ଗ୍ରନ୍ଥେ ଯାହା ଲେଖା ଅଛି, ଆର ବିପିନ ପଦ ଜହରେ ତ ହୋ ସୁଜନେ, ଅଟେ ବଜରଙ୍ଗୀରେ ସୁତ। ହେ ବିପିନ ପଦ ଜହରେ ତ ହୋ ସୁଜ୍ଞାନୀ, ଅଟେ ବଜରଙ୍ଗୀରେ ସୁତ। ସଖା ହୋ, ମାଇଁ ଘରେ ତ 50ଟା ତାଲା ପକେଇଥିଲେ। ତାକର 50 ତାଲା ବି ଖୋଲି ଦେଇ ସାରିଲାନ। ଏଥରକା ଘରକେ ଟିକେ ଯିମା କାଁ ବୋଲୁଛି। କେନ୍ତା କରବୁ, କୁକୁରା ଡାକଲାନ। ହେନ୍ତା କେଁ? ଆଗୋ ମାଇ, ରାଧା ମାଇ, ଆଗୋ ରାଧା ମାଇ, ଜଲଦି ଟିକେ ଉଠ ଗୋ ମୋର ସୁନା। ବାବୁରେ। ହେନ୍ତା କି ନାଇଁ ଉଠବା। କେନ୍ତା ସେ? ଚେଇଁ ଶୁଇଥିବ ଯିଏ। ଉଠାଇବ କିଏ ରେ ବୁଆ? ହେନ୍ତା କେଁ? ହେ ମାଇ, ହେ କାଏଁ ଶୁନୁଛ ନାଇଁ? ଏ ଘାଏ ଉଠ ତ ଗୋ। ମୁଇଁ ଆସିଛେ କଳା କହ୍ନେଇ। ଉଠବେ ତ ପିଲା। ହେ ମାଇ। ହେ ମାଇ। କାଏଁ ଶୁନୁଛ ନାଇଁ? ହେ ଘାଏ ଉଠ ତ ଗୋ। ମୁଇଁ ଆସିଛେ କଳା କହ୍ନେଇ। ହେ ତୁମର ବିନା ହେ ଗୋ ମାଇ ମୋର ମନ ହେ ଶିବାଇ ହେ ମାଇ। ହେ ତୁମର ବିନା ହେ ଗୋ ମାଇ ମୋର ମନ ହେ ଶିବାଇ ହେ ମାଇ। ହେ ମାଇ, କାଏଁ ଶୁନୁଛ ନାଇଁ? ଘାଏ ଉଠ ତ ଗୋ। ହେ ମୋର ତ ଘର ବୁଡ଼ିଆ ଠେ ପାନି। ହେ ମାଇ, କାଏଁ ଶୁନୁଛ ନାଇଁ? ହେ ଘାଏ ଉଠ ତ ଗୋ। ମୋର ତ ଘର ବୁଡ଼ିଆ ଠେ ପାନି। ଆଗୋ ଯମୁନାକେ ଗାଧି ଗଲା ବେଲେ ଦେଖି ଦେଇଥିଲି ମୁଇଁ। ହେ ଫେରଲା ବେଲକେ ଗୁଲଗୁଲା ହୋଇ ଡାକୁଥିଲି ମାଇ ମାଇ। ହେ ଯମୁନାକେ ଗାଧି ଗଲା ବେଲେ ଦେଖି ଦେଇଥିଲି ମୁଇଁ। ହେ ଫେରଲା ବେଲେ ଗୁଲଗୁଲା ହୋଇ ଡାକୁଥିଲି ମାଇ ମାଇ। ହେ ତୋହର ବିନା ହୋଇ ଗୋ ମାଇ ମୋର ମନ ହେ ଶିବାଇ ମାଇ। ତୋହର ବିନା ହୋଇ ଗୋ ମାଇ ମୋର ମନ ହେ ଶିବାଇ ମାଇ। ଏ ମାଇ, ଆଇ ଯେ ରାଧା ମାଇ, ଆଗୋ ମୋର ସୁନ୍ଦରୀ ମାଇ। ପିଲା, ଦେଖ ତ ରେ, କାଁ କାଣା ହେଇଗଲେ କାହିଁକି? ଆଁ? ବାପରେ, ଏତେ ଝୁମରା ଲାଗିଛେ କୁକୁରା ଡଖାକେ। ବଲସୁନଟା କାଁ ମୋର ମାଇ? ମା ବୋଲେ, ତାହେଲେ ଟିକେ ଘରକେ ଢୁକି ଯିମା କାଁ ବୋଲୁଛେଁ। ହେନ୍ତା କେଁ? ମା ବୋଲେ, ଆଗୋ ରାଧେ ଗୋ ରାଧେ, ରାସେଶ୍ୱରୀ ଗୋ ଜଗନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ, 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 ହେ ରାଧେ ଗୋ। ନିଦ୍ରା ଭାଙ୍ଗ ଗୋ କିଶୋରୀ। ଓହୋରେ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ହେ ମାଇ ଗୋ, ଆଗୋ କାମାତୁରେ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ, ଧନରେ ମୋଟେ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରୀ ବାବୁ ଗୋ। ଇ ରାତ୍ରେ ଆସିବେ କିପରି? ହେ ନା ନା ରାଧେ ଗୋ ମୋର ନାମ ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ। ରାଧେ ଗୋ ମୋର ନାମ ଅଟେ ଘନ ଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯ ଖୋଜି ଯ ସ୍ୱର୍ଗ ଭୁବନ। ଆଗୋ ନା ନା ରାଧେ ମୋର ନାମ କଳା ଭ୍ରମର, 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 ଭ୍ରମର। ଆଗୋ ଭ୍ରମି ଭ୍ରମି ଆସିଅଛି ତୋହର ପୁର ଯେ, ଆରେ ମୋ ପୁଷ୍ପ ଚୁମା ଭ୍ରମର। ଯା ଯା ରେ କଳା ଭ୍ରମର। ଯା ଫେରି ଯା ପଦ୍ମ ବନର। ବାବୁରେ ଦିଲୀପ, ଆମେ ଆର୍ କେନ୍ ପଦ୍ମ ବନକେ ଯିମା? ଏଁ? ବାବୁରେ, ମାଇ ଘରେ ତ ନିଜେ ଗୁଟେ ପଦ୍ମ ବନ ଏ। ଆଜି ତାଙ୍କର ପଦ୍ମ ବନକେ ଆମେ ହେ ଫୁଲ ଲାଗି ବୋଲି କଲା ଭମର କାହିଁ କେତେ ଦୂର ଉଡ଼ି ଉଡ଼ି ନର୍ଦ୍ଧି ନର୍ଦ୍ଧି ପଳେଇ ଆସିଛି ବାବୁ। ହେ ଫୁଲ ଲାଗି ବୋଲି ଆର୍ କେନ୍ ପଦ୍ମ ବନକେ ପଠଉଛ ଗୋ ମୋର ସୁନା? ସିନା ଗୋ ମାମୁଁ, ଦେଖ ତ ଗୋ ପିଲା, ଠିକ ଭୋର ସକାଳ ପାଇଲା ବେଲକି କିଏ ଗୁଟେ ଆସିକରି ଯାହା ତ ଚିହ୍ନନ୍ ନାଇଁ କି ଜନନ୍ ନାଇଁ, କେଡ଼େ ଲାଡ଼େ ଗେଲେ ମାଇ, ମାଇ ବୋଲି ଡାକୁଛନ୍ ଗୋ ମାମୁଁ। ଆର୍ କାଁ ବୋଲୁଛନ୍ ଜାନିଛ? କେନ୍ ପଦ୍ମ ବନରେ ଯେନ୍ ପଦ୍ମ ପୁଷ୍ପଟି ପୁଷ୍ପିତ ହେଇଛି, ସେ ଫୁଲକେ ପରେ ଚୁମ୍ବନ ଲାଗି ଆସିଛନ୍ ଗୋ ମାମୁଁ। ସେ ମୋର୍ ଘରଟା କାଣା ପଦ୍ମର ବନ ବାଗିର୍ ଲାଗୁଛେ କାଁ ବୋଲୁଛେ। ଫିରି ଯା ରେ ଫୁଲ ରସିଆ ମୋର୍ କଳା ଭ୍ରମର, ନାଗର ମୋର୍ କଳା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୋଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଏ ନନୀ, ଆର୍ କେତେ ବେଲ୍ ଶୁଇବ ବୋଲୁଛେଁ? ହିଆଡ଼େ ଯେ କାଣା ହେଲାନ ଜାନିଛ? ବନେ ବେଲ୍ ହେଲାନ, କିଏ ଗୁଟେ ଆସିକରି ଦେଖ ତ ଲୋ ନନୀ, କେଡ଼େ ଲାଡ଼େ ଗେଲେ ମାଇ, ମାଇ ବୋଲି ଡାକୁଛନ୍। ଆର୍ କେନ୍ ପଦ୍ମ ବନରେ ଯେନ୍ ପଦ୍ମ ପୁଷ୍ପଟି ପୁଷ୍ପିତ ହେଇଛି, ସେ ଫୁଲକେ ପରେ ଚୁମ୍ବନ ଲାଗି ଆସିଛନ୍ ଲୋ ନନୀ। ଫିରି ଯା ରେ ଫୁଲ ରସିଆ ମୋର୍ କଳା ଭ୍ରମର, ନାଗର ମୋର୍ କଳା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୋଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୋଭେ ମରୁଛୁ, ନାଇଁ ଲାଗେ ଡର। ଯଦି ବି ସେ ପଦ୍ମବନର ପଦ୍ମ ପୁଷ୍ପକେ ଚୁମ୍ବାର ଲାଗି ଆସିଛ, ପଦ୍ମବନରେ କାଣା ଗୋଟେ ପ୍ରକାରର ଫୁଲ ଫୁଟିଥିସି? ଏ ବା, କାଇଁ କାଇଁ ଫୁଲ ଫୁଟିଛେ? ମଲ୍ଲୀ, ମାଲତୀ, ସେବତୀ ଗୋ। ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ କେତେ ଜାତି। ମଲ୍ଲୀ, ମାଲତୀ, ସେବତୀ ମା। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ କେତେ ଜାତି। କେଉଁ ଫୁଲରେ ଆଦର ତୋର କହରେ କଲା ଭମର। କେଉଁ ଫୁଲରେ ଆଦର ତୋର କହରେ କଲା ଭମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତିନ୍ ଲାଗେ ଡର। ଫିରି ଯା ରେ ଫୁଲ ରସିଆ ମୋର୍ କଲା ଭମର, ଲାଗର ମୋର୍ କଲା ଭମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତିନ୍ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ଲାଗେ ଡର। ଏ ନି, ମୋର୍ ଗେହ୍ଲି ନାନୀ ପରି। ଏ, ଆର୍ କେତେବେଲେ ଶୋଇବ ବୋଲୁଛେଁ? ଏ ନାନୀ, ଇଆଡ଼େ ଯେ ଘଡ଼ଘଡ଼ି ପାନି ଆଠି ହେଲାନ। କିଏ ଗୋଟେ ଆସିକରି ଖାଲି ମାଇ, ମାଇ ବୋଲି କବାଟ୍କେ ଠକ୍ ଠକ୍ ପିଟୁଛନ୍। ଏ, ଯା, ଯା, ଟିକେ ଦେଖିକରି ଆସବ। କିଏ ଆସିଛି? କେନୁ ଆସିଛି? ଏତ୍କି ଶାନ୍ତି ଆମର୍ ଠାନେ ତାକର୍ କାଏଁ କାଏଁ ଯେ ଆସିଛି? ହେ ନନୀ, ଚଲୋ ବନି, ଟିକେ ଦେଖିକରି ଆସବ ଯା। କିଏ ଗୋ ତୁମେ? ତ ଆମେ ତ ଆଇଛୁ ଘରକେ। ଆମେ ଆମର୍ ଘରୁ ଆଇଛୁ। ହେଟା ନାଇଁ କହି ତୁ, ସେ ତ କେନୁ ବୋଇଲୁ? କାଁ ବୋଇଲୁ? କେନୁ ଆଇଛୁ? ହଁ, ହଁ। ବାପିରା, ବୌଦ୍ଧରୁ ଆଇଛେ, ମୁଇଁ ସୋନପୁରରୁ ଆଇଛେ। ସତେ କାଁ? ଏ! ଯେ ମାମୁଁ ଗୋ। ଓ! ଯେ ତୁମର ନାଁ କାଣା ଗୋ? ନାଁ ପଚରାଉଛୁ? ହଏ, ହଏ। ହେଟା ନାଇଁ କହି ତୁ, ଧରି ଲାଜୁଛେ। କେତେବେଲୁ ପଚରାତା ନ। ଯେ ପିଲାର ନାଁ ହଉଛେ, ପିଲା ନାଁ କହିବି କି ମୋର୍ ନାଁ କହିବି? ଯାହା ନାଁ କହୁଛ କୁହ। ପିଲାର ନାଁ ହଉଛେ ସୁଶୀଲ ନାଗ, ଆର୍ ମୋର୍ ନାଁ ହଉଛେ ଦିଲୀପ ବଂଶୋଦ। ହେନ୍ତା କାଁ? ହଁ, ପିଲା ଆଇଛେ ଗୋପୁର। ଯେ ନାଲୋ। ଓ କଲି ଲୋ। ଏ, ସେ ପିଲା ପରା ଆଇଛନ୍ ଲୋ। କେନ୍ ପିଲା? କେନ୍ ପିଲା ସେମାନେ? ସୁଶୀଲ ପିଲା, ସେ ଆଉ ଗୁଟେ କିଏ, ଡିଏମପୁର। ଏ ନନୀ। ହଁ। ସୁଶୀଲ ପିଲା ଆସିଛନ୍? ହଁ, ହଁ। ମୁଇଁ ତ ମୋର୍ ଜୀବନ କାଲେ ବି ନାଇଁ ଶୁନିଥାଇ ସୁଶୀଲ ପିଲା ଆସିଛନ୍ ବୋଲିକରି। ଏ, ଯଦି ତମର ଦାଦା ଜାନିଥିବେ, ମୁଇଁ କହି ନାଇଁ ପାରେ। ତମର ଦାଦା ଘରେ ନାଇଁନ ବୋଲିକରି କହିଦିଅ ଲୋ ନନୀ। ଯା ଗୋ ବାବୁ। ବାବୁ କେନ୍ତା ବୋଲସି? କାଁ ସେ ବୋଲବି? ଆଗ ହେ ତାକର ବାପା ନାଇଁ, ଘରର ମେନ୍ ବି କର ନାଇଁ। ଏ ନନୀ, କେନୁ ଆସିଛ? ଆମର ଠାନେ ତାକର କାଏଁ କାମ? ତାକର ପିତା ମାତା କିଏ? ତାକର ନାଁ କାଣା ଟିକେ ଭଲସେ ପଚର କରି ଆସିଲ ନନୀ। ହେନ୍ତା କାଁ? ସେ ନା ଗୋ ବାବୁ। ହଁ। ତୁମେ କେନୁ ଆଇଛ? ତୁମର ନାଁ କାଣା ଯେ କୁହ। ଏ ଯେ ପିଲା। ପିଲା। ଆମେ ଗୋପପୁର ଆଇଛୁ ଗୋ, ଗୋପପୁର। କେନ୍ ଗୋପପୁର ଗୋ? ହେ ତମର ବା, କେନ୍ ଗୋପପୁର ବୋଲଛନ୍? ଇ ଆମର ଗୋପପୁର। ଇ ଗୋପପୁର? ହଁ। ହେନ୍ତା କାଁ? ହଁ। କେନୁ ଚିହ୍ନିଛ ଆଗରୁ? ଆଁ? ସେ ଯଶୋଦା ନାନୀକେ ଚିହ୍ନିଛ? କାଁ ବୋଲଛ? ମୋର୍ ନାନୀ ଗୋ ହେଟା। କେନ୍ଟା? ଯଶୋଦା। ଆମର୍ ବିଲେ ହେତି ବା ନାନୀ ବୋଲଛ? ହଁ। ତମେ ଯାହାକେ ନାନୀ ବୋଲଛ, ଏଟା ମୋର୍ ମା ଗୋ। ଇତାର ମା ହେଟା। ଏ ବା ସତେ? ହଁ। ଏ ବା ତେରେ ଏଟା ମୋର୍ ମାସି। ଇ ବା ମାଇଝି, ମାସି। ମୋର୍ ମାସି। ଆଗ ମାସି। ଏ ବାବା। ମୁଇଁ ଆସିଛେ ଗୋ। ଏ ବା, ଭଲ ଅଛ କାଁ ଗୋ? ତୋର ବୁଆ ମା କେନ୍ତା ଅଛନ୍? ମୋର୍ ବାପା ମା ଭଲ ଅଛନ୍। ଭଲ ଅଛନ୍, ଭଲ। ଏକ ନମ୍ବର ଅଛନ୍ ମୋର୍ ବାପା ମା। ହେନ୍ତା କାଁ? ହଁ ଗୋ। ତୋର ବୁଆ ଏ ନାଇଁ ପାରୁଥିଲା ଗୋ ବା। ଏ, କାଁ ବୋଲଛୁ? ମୋର୍ ବାପା ଦେଖ ଦି ମୁଡ଼ିଆ। ହେନ୍ତା କାଁ? ନାଇଁ ପାରବା ବୋଲଛ? ହଁ, ହଁ। ଆମରି, କାଣା ବୋଇଲା କି? ଷଣ୍ଢା। ବାହାଲଟୁଲି ଆମର ଦେଖିଛ? କରିଦେବ ଲଣ୍ଡା। ହେ, ବାହାଲଟୁଲି ମୋର୍ ବାପା ରାତିର୍ 4 ବଜେ ଏନ୍ତା କୁକୁରା ଡକାନ ଉଠି ଯାଏସନ୍। ଆର୍ ଭିତର ଗଲା ବେଲକେ କାଦ କରିକି ତିନି। ନାଇଁ ଗୋ, ଆହ ଯାଉଥିଲେ, ଏବେ ନାଇଁ ପାରବା। କିଏ କହେଲା? ଏବେ ବଢିଆ ହଉଛେ ମା ଦେଖ। ହଁ, ଯ କହିଦେବ, ତମର ଭଞ୍ଜା। ଯେ ନାଲୋ ବହୁ। ଓ କଲି ଲୋ। ଏ ଗୋପପୁର ତୁମର ଭଞ୍ଜା ଆଇଛନ୍ ଲୋ। ଏ ମା, ଗୋପପୁର ଫେର୍ ମୋର୍ ଭଞ୍ଜା? ଯଶୋଦା ନାନୀ ପୁଅ ଲୋ। ଏ ନାନୀ, ତମେ ବାଉରି ହେଲନ କାଁ ବୋଲୁଛେଁ। ହେନ୍ତା ହେଲେ ମତେ ନିଜେ ଉଠିକରି ଦେଖବାକେ ପଡବା। ପ୍ରକୃତରେ କିଏ ଆସିଛି, କେନୁ ଆସିଛି, ଆମର ଠାନେ ତାକର କାଏଁ କାମ ଯେ ଆସିଛି। ଆଗୋ ନିଦ୍ରାରୁ ଉଠିନ ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ତୋର ଚସ୍କର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର କାହାର କୁମର। ଲମ୍ପଟରେ ପିଲା, ସକାଲ ପାଇଲା ସବାଟେ ଖାଏ ନାଇଁ ଡାବଲ। ଚୁଟ ପଡୁଛେ ହେଟା। ଦେଖ କାଁ କାଣା ବୋଲିକିରି କହି ବସଲେ ନ। ହେଲେ ଆମକୁ ନାଇଁ ଜାନି ପାରବାର ଚାଲ ରେ ବାବରେ। ଆଗୋ ମୋର ନାମ କୃଷ୍ଣ ନନ୍ଦ କୁମର। ଆଗୋ ନ ଚିହ୍ନୁ ମାଇ ମୁଇଁ ତୋର ଗଳାର ହାର। ଆଗୋ ମୁଁ ପରବ୍ରହ୍ମ ମୁଁ ପରମେଶ୍ୱର। ଆର୍ କ୍ଷଣକେ ହୁଏ କୋଟି ଅବତାର ଗୋ ନ ଚିହ୍ନି ଦେବୁ ଛଗାଳି। ଆର୍ ତୋର ପ୍ରେମ ପ୍ରୀତି ପାଇଁ ଗୋ ଆସିଅଛି ଧାଇଁ। ଆର୍ ପ୍ରିୟ ତୋର କବାଟ ଖୋଲି ଚାନ୍ଦ ଗଲି ରେ। ତୋର କବାଟ ଖୋଲି। ଦିଅ ତୋର କବାଟ ଖୋଲି ଚାନ୍ଦ ଗଲି ରେ। ବୃଥାରେ ଦେଉଛ ଗାଳି। ଆଗୋ ଯେବେ ତୁ କୃଷ୍ଣ ତୁ ନନ୍ଦ କୁମାର ତୁ ପରମ ବ୍ରହ୍ମ ତୁ ପରମେଶ୍ୱର, କ୍ଷଣିକେ ହେଉ କୋଟି ଅବତାର, ଏବେ ଜଣାଯିବ ତୋର ଖବର ଯେ ନନି। ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତା ହେଲେ କଥା ଗୁଟେ ପଚରେ ଦେଖମା, ଯଦି କହିପାରବି, ତାହେଲେ ଏକରେ ବିଶ୍ୱାସ କର୍ମା ଯେ ସ୍ୱୟଂ ନିରାକାର ସୃଷ୍ଟିକର୍ତ୍ତା, ଜଗତର କର୍ତ୍ତା କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲି ନନି। ଏ ନନି, ଯତ ଟିକେ ପଚରେ ଦେଖବ, ଭଲ୍ କହିପାରବେ କି ନାଇଁ ପାରବେ? ହଁ। ବୁଆ ଯାହା ପାରଲ ସମଲ ସମଲ, ଫେର କାଁ କଥାଟେ ପଚରାବ? ଛି ବାବୁ ଗୋ। ହଁ। କହ କହ ମୋର ନନ୍ଦର ପିଲା। ଏ ତୁମେ ଯଶୋଦାର ଗେହ୍ଲା ଗଳାର ମାଲା। କହ କହ ମୋର ନନ୍ଦର ପିଲା। କହ କହ ମୋର ନନ୍ଦର ପିଲା। ଏ ତୁମେ ଯଶୋଦାର ଗେହ୍ଲା ଗଳାର ମାଲା। କହ କହ ମୋର ନନ୍ଦର ପିଲା। ବାବୁ ଗୋ। ହଁ। ମୋ ନା ଆର୍ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା। ହଁ। ଭଲ୍ ଛାତି ଧକ୍ କରୁଥିବା କାଁ ବୋଲୁଛନ୍ କାଁ ଗୋ ଦାଦା? ଆଗୋ ତ୍ରେତା ଯୁଗର କଥାଟେ ଶୁଣ। ରାବଣକେ ମାରିଲେ ରାମ, ରାବଣକେ ମାରିଲେ ରାମ। ତ୍ରେତା ଯୁଗର କଥାଟେ ଶୁଣ। ରାବଣକେ ମାରିଲେ ରାମ, ରାବଣକେ ମାରିଲେ ରାମ। ସେ ସୀତା ଚୋରି କଥା ଭୁଲି ନାଇଁ ହେଲା, କହ ମନର ପିଲା। ହେ ତୁମେ ଯଶୋଦାର ଗେହ୍ଲା ଗଳାର ମାଲା, କହ, କହ ମନର ପିଲା। ବାବୁ ଗୋ, ହଁ, ହଁ। ତାପରେ କାଣା ହେଇଥିଲା ଜାନିଛ? କହ, କହ। କହିଦେମି। ହଁ। ଶୁନୁଛ? ଶୁନୁଛେଁ। ମାମୁ ଗୋ, କାଣା ହେଇଥିଲା ଜାନିଛ? ଆଗୋ ହନୁମାନ ଗର୍ବେ କହିଲେ, ମୋର୍ ଲାଗି ସୀତା ଉଦ୍ଧାରିଥିଲେ, ମୋର୍ ଲାଗି ରାବଣ ମାରିଥିଲେ। ମାମୁ ଗୋ, ଦିନେ ହନୁମାନ ଗର୍ବେ କହିଥିଲେ, ହେ ରାମଚନ୍ଦ୍ର ଭଗବାନ କେନୁ ମାରି ପାରିଥିତେ, କେନୁ ସୀତାକେ ଉଦ୍ଧାର କରି କରି ଆନିଥିତେ। ମୋର୍ ଲାଗି ବୋଲିକରି ରାବଣକେ ରାମ ଭଗବାନ ମାରିଥିଲେ, ଆର୍ ମୋର୍ ଲାଗି ବୋଲିକରି ସୀତାକେ ଉଦ୍ଧାର କରି କରି ଆନିଥିଲେ ବୋଲି ଆଚ୍ଛା, ଆଚ୍ଛା। ହନୁମାନ ଗର୍ବେ କହିଥିଲେ। ହଁ। ବାବୁ ଗୋ, ହନୁମାନ ଗର୍ବେ କହିଲେ, ମୋର୍ ଲାଗି ରାବଣକେ ମାରିଥିଲେ, ମୋର୍ ଲାଗି ସୀତା ଉଦ୍ଧାରିଥିଲେ। କେନ୍ଠାନେ କହେଲେ ଆର୍ କାଏଁ କଥା ହେଲା, କେନ୍ଠାନେ କହେଲେ ଆର୍ କାଏଁ କଥା ହେଲା। ଆର୍ ଚୁନି ବଗର୍ତ୍ତି କହେ ମନ୍କେ ନାଇଁ ଗଲା। କହ, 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 ଆନନ୍ଦର ପିଲା। ହେ ତୁମେ ଯଶୋଦାର ଗେହ୍ଲା ଗଳାର ମାଲା। କହ, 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 ଆନନ୍ଦର ପିଲା। ବାବୁ ଗୋ, ହଁ। ଇ କଥାଟା ଯଦି ଟିକେ ବୁଝେଇଦେବ, ତାହେଲେ ଯାଇକରି ବିଶ୍ୱାସ କରମି, ନାଇଁ କାଁ ଗୋ ମାମୁ? କାଁ ବୋ ରେ ଦିଲୀପ? ହଁ। ଇଟା ଅଡୁଆରେ ପଡନା ରେ ପିଲା। ଅଡୁଆରେ କାଁ ପଡୁଛୁ? ଆଏ? ନାହେଲେ କାଁ ଖାଇବୁ ରେ ବୁଆ? ବାବୁରେ, ମାଇଁ ଘରେ କେନ୍ତା କଥାଟେ ପଚରେଇ ଦେଲେ। ଏ ବାବୁ, ରାମ ଭଗବାନକୁ ଦିନେ ହନୁମାନ ଗର୍ବ କରି କହିଥିଲେ। ହଁ, ହଁ। ଏଁ? ହଁ। ତ ସେଥି କଥାଟେ ମାଇଁ ଘରେ ପଚାରି ଦେଇଛି। ବାବୁ ଛୁଆ। ଇଟା ତ୍ରେତୟା ଯୁଗର କଥାଟେ ପଚରେଇ ଦେଇଛା। ହଁ, ହଁ। ବାବୁରେ, ତାହେଲେ ବୁଝାବାକେ ପଡବା। ଠିକ ଅଛି। ଯଦି କହି କୁହା ଦେମୁ, ହଁ। ଏ ନାହାଲେ ତ କେବରେ ଗୁବରାକେ ଢୁକମୁ ବଲ। କବାଟ ଖୁଲବ କେ ବଲ? ଆଗୋ। ସେ ବାବୁ ଗୋ। ହଁ। ପହଲା କୁହ, ତାପରେ ଯାକେ ଫେର ବିଚାର କରମୁ ନି କାଁ ଗୋ ମାମୁ? ହେନ୍ତା କେ? ବାବୁରେ, ତାହେଲେ ବୁଝେଇକି ଦେ, କହିଦେବାକେ ପଡବା। ଜଲ୍ଦି କହ, ଜଲ୍ଦି କହ, ଖାଇବୁ। ହେନ୍ତା କେ? ହେ ମାଇ, ଶୁନ ଗୋ, ଶୁନ ଗୋ, ତୋର ପ୍ରଶ୍ନର ଉତ୍ତର। ବାବୁରେ, ଇଟା ନୂଆ ଲେଖା, ସେଥିରୁ ପଦେ ଖାଲି ରେ ବାବୁ। ହେ ମାଇ, ଶୁନ ଗୋ, ଶୁନ ଗୋ, ତୋର ପ୍ରଶ୍ନର ଉତ୍ତର। ସତେ? ଆଗ ବୁଝାଇ ଦେଉଛେ କାନ, ଶୁନୁଥା ତୋର ଗୋ, ମାଇ ମାଇ ମୁରଲୀଧର ଗୋ, ମୁଇଁ ନନ୍ଦ କୁମାର। ଆହା। ମାଇ ଶୁନ ଗୋ, ଶୁନ ଗୋ, ଶୁନ ଗୋ, ତୋର ପ୍ରଶ୍ନର ଉତ୍ତର। ଏ ବାବୁ କହ ଗୋ, କହ। କହ ଗୋ, କହ ଗୋ, ମୋର ପ୍ରଶ୍ନର ଉତ୍ତର। ଭାବୁରେ। ଗୁଟା ଗୁଟା କହିଦେବୁ ପୁରାଣ ଉତ୍ତର ଗୋ। ହଁ, ହଁ। ବାବୁ, ପ୍ରଶ୍ନର ଉତ୍ତର। ହେ! ଏ ଧନ, ଏ ସୁନା, ଏ କାହ୍ନୁ, କହ ଗୋ, କହ ଗୋ, କହ ଗୋ, ତୋର ପ୍ରଶ୍ନ ଉତ୍ତର। ଏ କାହ୍ନୁ, କହ ଗୋ, କହ ଗୋ, କହ ଗୋ, ମୋର ପ୍ରଶ୍ନ ଉତ୍ତର। ଏ ମାଇ, ଶୁନ ଗୋ, ଶୁନ ଗୋ, ଶୁନ ଗୋ, ତୋର ପ୍ରଶ୍ନ ଉତ୍ତର। ଏ ମାଇ, ଶୁନ ଗୋ, ଶୁନ ଗୋ, ଶୁନ ଗୋ, ତୋର ପ୍ରଶ୍ନ ଉତ୍ତର। ଆଗୋ ମାଇ, ତାପରେ କାଣା ହେଇଛେ ଜାନିଛୁ? ଆଗୋ ଅଯୋଧ୍ୟାକେ ଆସୁଥିଲେ ରାବଣ ମାରି ଗୋ, ମୁଇଁ ସୀତା ଉଦ୍ଧାରି। ଆଗୋ ଆସୁ ଆସୁ ବାଟେ ସତେ ଦିନ ଗଲା ନ ସରି। ଆଗୋ ମାଇ, ଆଗୋ ଅଯୋଧ୍ୟାକେ ଫେରୁଥିଲେ ରାବଣ ମାରି ଗୋ, ମୁଇଁ ସୀତା ଉଦ୍ଧାରି। ଆସୁ ଆସୁ ବାଟେ ସତେ ଦିନ ଗଲା ନ ସରି। ଆଗୋ ମୋର୍ ସଙ୍ଗରେ ହନୁମାନ ସୁଗ୍ରୀବ ସଦା, ଧନ ସୁଗ୍ରୀବ ସୀତା। ଆଗୋ ଭରଦ୍ୱାଜ ଆଶ୍ରମରେ ରହିନ ଏକା। ଆଗୋ ମାଇ, ଇଟା କେନ୍ ଜାଗାର କଥାଟେ ଜାନିଛ କେଁ? ଯେତେବେଲେ କି ବାବୁରେ ମୋର୍ ସାଙ୍ଗରେ ସୁଗ୍ରୀବ ଆସିଛନ୍, ଲକ୍ଷ୍ମଣ ଅଛନ୍ ମୋର୍ ସାଙ୍ଗରେ, ସୀତା ଦେବୀ ଅଛନ୍, ରାଧା ମାଇ, ଇଟା କେନ୍ ଜାଗା, କେନ୍ ଆଶ୍ରମକେ ପହଞ୍ଚି ଗନୁ? ଭରଦ୍ୱାଜ ଆଶ୍ରମ। ଭରଦ୍ୱାଜ ଆଶ୍ରମକେ। ବାବୁରେ। ବାବୁରେ, ତେଣୁକରି କାଣା ହେଇଛେ? ଆମର ସେ ଭାଇ ଆସିକିରି ବାବୁରେ ସମସ୍ତଙ୍କୁ କିଛି ଟଙ୍କା ଭାରତ ମୁଦ୍ରା ଦେଇଛନ୍। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହବ ଆନନ୍ଦ କବାର, ଧନ ଧାନ୍ୟରେ ପରିପୂର୍ଣ୍ଣ ହବ ଆନନ୍ଦ କବାର, ତାଙ୍କର ସପରିବାର ମଙ୍ଗଳ ହବ ଆନନ୍ଦ କବାର, ଧନ ଧାନ୍ୟରେ ପରିପୂର୍ଣ୍ଣ ହବ ଆନନ୍ଦ କବାର। ବାବୁରେ, ଏନ୍ତା ପ୍ରକାର ଯେତେବେଳେ ସେ ଋଷିଙ୍କର ଆଶ୍ରମକେ ଆମେ ପ୍ରବେଶ କରି ଯାଇଛୁଁ, ବାବୁରେ, ସେ ଜାଗାରେ ଅନେକ କଥା ଆଲୋଚନା କରିଥିଲେ। ହଁ, ହଁ। ଆଗୋ ମାଇ। ବାବୁରେ, ହଁ। ସେ ସମୟରେ କାଣା ହେଇଛେ? କାଣା ହେଇଛେ? ଯେତେବେଳେ ସେ ଋଷିଙ୍କର ଆଶ୍ରମରେ ମତେ ଡାକିକିରି ବସେଇଛନ୍, ହଁ, ହଁ। ବାବୁରେ, ସବୁ ସୀତା ଦେବୀଙ୍କର ବାର୍ତ୍ତା କହୁଛନ୍। କାଁ ବୋଲଛନ୍? ବାବୁରେ, ହଁ। ଯେତେବେଳେ କହି ଦଉଛନ୍, ହଁ। ସବୁ ଚିତ୍ରକୂଟରେ ଯାଇକି ତମେ ରାମଚନ୍ଦ୍ର ଭଗବାନ ରହେଲ, ହଁ। ତମେ ଆର କାଣା ଜାନି ପାରଲ କେଁ? ଏନ୍ତା ପ୍ରକାର ଯେତେବେଳେ କହୁଛନ୍ ବାବୁରେ, ହଁ, ହଁ। ସେଇ ସମୟରେ ହନୁମାନ ବାବୁରେ ଗର୍ବ କରିଦେଇଥିଲା। ହଁ, ହଁ। ଆମର କିଏ କହିଥିଲା? କାଁ ବୋଲିକିରି କହିଥିଲା? ବାବୁରେ। ହେଟା ତମେ ସିନ ଜାଣବ ନାଇଁ କାଁ ଗୋ ମାମୁ? ବାବୁରେ, ମୋର ଲାଗି ବୋଲି ରାମ ଭଗବାନ ମାରି ପାରିଲେ। ହଁ, ହଁ। ତେଣୁକରି ବାବୁରେ, ମାନେ କଥା ଥି ଅଛି ରେ ବାବୁ, କାଁ ବୋଲେ? ଅତି ଗର୍ବେ ହତ ଲଙ୍କା ବଲସନ୍। ଓହୋ, ବୋଇଲେ ତମେ କହେବାକେ ଚାହୁଁଛ ଆମେ ଗୀତ ମାଧ୍ୟମରେ ବୁଝିଦେମା ନାଇଁ କାଁ? କଥା ମାଧ୍ୟମରେ କହିଦେଲି, ମୋର ନାଇଁ ହେଲା କି ନାଇଁ? ବାବୁ ଗୋ, ହଁ, ହଁ। ଆର୍ ଅଯୋଧ୍ୟାକେ ଫେରୁଥିଲି ରାବଣ ମାରି ଗୋ, ମୁଇଁ ସୀତା ଉଦ୍ଧାରି। ଆର୍ ଆସୁ ଆସୁ ଘରକେ ବାଟେ ଦିନ ଗଲା ସରି। ହଁ, ହଁ। ବାବୁରେ, ମୋର ମାଇ ଘରକୁ ପଦ ହିସାବରେ ଯାଇକରି କହିଲେ ଯେ ମନ ଶାନ୍ତି ଲାଗ୍ବା। ବାବୁରେ, ହଁ। ଇଟା ଆମେ କଥା ହିସାବରେ ବୁଝେଇଦେଲି, ମୋର ସୁନା ସକାଳ ପାଇଗଲାନ। ନେକ୍ସଟ କେନ୍ ଟାଇମରେ ପଡିଲେ ପୁରା ତମକୁ କ୍ଲିୟର ସେ କହିବି। ହଁ ଗୋ ବାବୁ, ହଁ। ହେନ୍ତା ହେଲେ ହେଲା ବାଗିର୍ ଲାଗୁଛେ ମତେ। ହେନ୍ତା ହେଲେ କବାଟ ଖୁଲନ। କବାଟ ଖୋଲିଦେମୁ? ଦୁରିଆ ଯିବାର ଅଛି। କବାଟ ଖୋଲିଦେମା ଆଜି? ହଁ। ମାମୁ ଗୋ, ହେନ୍ତା ହେଲେ କବାଟ ଖୋଲିଦେମା ନାଇଁ କାଁ? ଖୋଲିଦେବ। ଆର୍ କେନ୍ତା ହେବା? ବାବୁରେ, କବାଟ ଖୋଲିଦେବ ବୋଲେ ସତେ ଖୋଲିଦେବ ବୋଲୁଛନ୍। ଆମକୁ ଅବିଶ୍ୱାସ କଲେ। ମନ ପାଇଲା କାଏଁ ଯେ ଖୋଲିଦେବ ବୋଲୁଛନ୍ ବୋଲୁଛନ୍। ଏଇ, ମନ ପାଇଲା। ହେଲେ ଗୁଟେ କଥା ସଖା, ଆମର ମାଇ ହେଇଥିତେ ବୋଲେ ଆମକୁ ତ କଥାବାର୍ତ୍ତା ନାଇଁ ପଚରେଇଥିତେ। ଆମେ ଖାଲି ଛୁଟିଆ କଥାଟେ ପଚରେ ଦେଖମା କାଁ ବୋଲୁଛେ। ସତେ ଯଦି ମୋର ରାଧା ମାଇ ହେଇଥିବେ ବୋଲେ, ବାବୁରେ, ଏଇ କଥାର ଉତ୍ତରଟା ଦେଇ ପାରବେ। ଠିକ ଅଛି, ଛାଡ଼। ପଚରେ ଦେଖମା। ବାବୁରେ, ତାହେଲେ ପଚରାମା। ହଁ। ଆମକୁ ଫେର। ନା, ନା, ଆମେ ତମର କାଁ କ୍ଷତିଟେ କନୁ କୁହ ତ? ବାବୁ, ତମେ ଯଦି ଭଞ୍ଜା ମାନକେ ବାବରେ, ଯିଏ ଦେଖିଲେ ଗୋଡ଼ ହାତ ଧୋଇକିରି ନେଇକିରି ବାବରେ ପୁରା ପିଣ୍ଡାରେ ବସାସ। ବର୍ଷା। ହେଁ? ହଁ। ଇମାନେ ମୋର୍ ମାଇଁ ହେଇଥିଲେ ମତେ ଏତେ ଅପମାନ କରିଥିଲେ। ନାଇଁ କରବାର କଥା। ନାଇଁ, ନାଇଁ, ଆମେ ତୁମକୁ ସପନୁ। ଆଁ? ଗାଲି ଦେଲୁ। ମାମୁକୁ ମେଲା ଧରି କରି ଦୌଡ଼ାନୁ। ନାଇଁ ଗୋ। କାଏଁଟା ଅସୁବିଧା କନୁ? ବାବରେ। କଥାଟେ ପଚରାଲେ। କଥାଟେ ପଚରି ଦେଖମା। ଇତାକୁ ଲାଜେ ଲାଗବାର କଥା, ଗୁଟେ ହିନିସ୍ତାର କଥାଟେ ପଚରାମି ଆଜି। କେନ୍ତା? ମତେ? ହଁ। ମୁଇଁ ଏନ୍ତେ କାଁ କାମ କରିଛେଁ ବୋଲୁଛେଁ? କାଁ କାମ କରିଛ? ହଏ। କାଁ କାମ କରିଛ ଯେ ଇନେ ଆସିଥିଲା ସେ ବ୍ୟକ୍ତିଟା, ଇନୁ ସେ ଆଜ୍ଞା ଉଠିକିରି ପଲେଇ ଗଲେ ନ? ହଁ। ତାକର କଥାଟା ଆଜି ପଚରା। ସତେ? ବାବରେ, କେନ୍ତା ଅଛେ? ହେ ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ଇ ଚୁନି ବଗର୍ତ୍ତିକେ ଏତ୍କି ସୁନ୍ଦର କିଏ କରିଛେ ବୋଲୁଛେ ରେ ଦିଦି? ଇଟା ତମର ମା ଗଢ଼ିଛେ ନାଇଁ କାଁ ଗୋ ମାମୁ? ମା ଗଢ଼ିଛେ। ଆଗୋ, ବୁଆ ଲୁକ୍ ଲାଗବାର ଲାଗି ହାନୁ ଲାଇନ ଲାଗିଥରେ ବାବୁରେ। ଆଗୋ, ହେଟା ବି ଯିମା। ଏ ବାବୁରେ, ହେଲେ କାଣା ପଚରାମା? ହେ ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ଲଗେଇ ଦେ। ଆଗୋ ତୋର ଗୋରା ଫକ୍ ଫକ୍ ଗାଲ ଦୁଇଟା ସୁନ୍ଦର ଦିଶୁଛେ ଗୋ, ହେ ମାଇଁ ଥିପି ପଡୁଛେ। ହେ ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ବାବରେ, ହେ ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ତୋର ଗୋରା ଫକ୍ ଫକ୍ ଗାଲ ଦୁଇଟା ସୁନ୍ଦର ଦିଶୁଛେ। ହେ ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ବାବରେ, କେଡ଼େ ବଡ଼ ସୁନ୍ଦରୀ ଚୁନି ବଗର୍ତ୍ତି ବୋଲେ ସଂସାର ଯାକ ଦେଖୁଛ। କେଡ଼େ ବଡ଼ ସୁନ୍ଦରୀ ରାଧା, କି ଗୋପପୁରର ସୁନ୍ଦରୀ ବୋଲେ ବାବରେ ଏକା ଜଣେ। କିଏ ସେଟା? ବାବରେ, ସେ ହଉଛନ୍ ରାଧା ଦେବୀ। ହଁ, ହଁ। ଏଡ଼େ ବଡ଼ ସୁନ୍ଦରୀ ଯଦି ହେଇକିରି ବାବରେ, କେଡ଼େ କାମଟେ କରିଛନ୍ ଜାନିଛ କେଁ? କେନ୍ତା କରିଛନ୍? ଆଗୋ କେଡ଼େ ହୀନମାନ ତୋହରି କରମରେ, ଏ ଧନ ଚନ୍ଦ୍ରସେନା ବିବାହ ହେଲୁ। ଛି, ଲାଜ ଲାଗବାର କଥା। ବାବରେ, ଆଗୋ କେଡ଼େ ହୀନମାନ ତୋହରି କରମରେ, ଏ ଧନ ତୁଇ ନପୁଂସକଟାକେ ବିହା ହେଲୁ। ନାଇଁ, ନାଇଁ, ତମର କାଁଟା ଅସୁବିଧା ହେଲା ଯେ ମତେ ଟିକେ କୁହ ତ। ବାବରେ, ଇ ଗୋପପୁରେ ମୁଇଁ ନାଇଁ ନ। ମୁଇଁ ଝୁଟାଟାକେ ବିହା ହୁଏଁ, କେମ୍ପାଟାକେ ବିହା ହୁଏଁ, ଅନ୍ଧଟାକେ ବିହା ହୁଏଁ, କି ନପୁଂସକଟାକେ ବିହା ହୁଏଁ। ତମର କାଁଟା ଅସୁବିଧା ହେଲା ମତେ ଟିକେ କୁହ ତ। ବାବରେ, ଆଗୋ ନପୁଂସକଟାକେ ବିହା ହୋଇ କରି, ମାଇଁ ଗୋ, ତୁଇ ଛୁଆ ପିଲା ନାଇଁ ପାଏଲୁ। ଯାହାର ପିଲା ଛୁଆ ନାଇଁ, ତାର ନାଁ ନାଇଁ ବୋଲସନ୍। ବାବରେ, ଆଗୋ କେଡ଼େ ହୀନମାନ ତୋହରି କରମରେ, ହେ ମାଇଁ ଚନ୍ଦ୍ରସେନା ବିବାହ ହେଲୁ। ଆରେ ଚନ୍ଦ୍ରସେନାକେ ତୁଇ ବିହା ହୋଇ କରି ଗୋ, ଛୁଆ ପିଲା ତୁଇ ନାଇଁ ପାଏଲୁ। ହେ ଗୋପପୁରେ କାଣା ଇ ନନ୍ଦ ରାଜା ପିଲା ନାଇଁ ଥାଇ? ହେ ଗୁଟେ ମାନେ ନପୁଂସକଟାକେ ତୁଇ ବିହା ହେଇଗଲ। ନାଇଁ ହେବାର କଥା। ତମେ ଆର୍ ମତେ ଏନ୍ତା କରି ହିନିସ୍ତା ନାଇଁ କର ଗୋ ବାବୁ, ଇନୁ ଗଲେ ମୁଇଁ ବିଷ ଖାଇଦେମି ନେଖା ଗୋ ମାମୁ। ବିଷ କାଣା ଖାଇଦେବ, ଭରା ବି ଖାଇଦେବ। ହେଲେ ଆଗନୁ ଟିକେ ପହେଲା ଫେଜରେ ଆଜ୍ଞା ମାନେ ଟିକେ ବନ୍ଦ କରିଦେଲେ ବୋଲିକିରି, ହଁ। ଡଣ ଅବାଗିଆ ପଲେଇ ଗଲା। ଆମର ଲାଇନରେ ଯାଇଥିଲେ କେନ୍ତା ହେଇଥିଲା ଦେଖିଥିଲେ ନା। ବାବରେ, ଆଗୋ କେଡ଼େ ହୀନମାନ ତୋହରି କରମରେ, ଏ ଧନ ନପୁଂସକ ବିହା ହେଲୁ। ଆଗୋ ନପୁଂସକଟାକେ ବିହା ହୋଇ କରି, ହେ ମାଇଁ ତୁଇ ଛୁଆ ପିଲା ନାଇଁ ପାଏଲୁ। ଆର୍ ଯଦି ବି ବାବୁ ଛୁଆ ପିଲା ପାଇଛନ୍, ଇ ଗୋପେ କାଁ ବୋଲିକିରି କହେବେ? ଯଦି ବି ଛୁଆ ପିଲା କାହାର ଆଡୁ ପାଇଛ, ଏ ତୋତେ ବନ୍ଧା କି ପିଟପି ବୋଲି କହେବେ ତୁମେ। ଏ ତୋତେ ବନ୍ଧା କି ପିଟପି ବୋଲି କହେବେ ତୁମେ। ଏ ମାଇଁ ଗୋ, ମାଇଁ ଗୋ, ତୋତେ କି ସୁନ୍ଦର କିଏ କରିଛେ? ତୋର ଗୋରା ଫକ୍ ଫକ୍ ଗାଲ ଦୁଇଟା ସୁନ୍ଦର ଦିଶୁଛେ। ତୋର ଗୋରା ଫକ୍ ଫକ୍ ଗାଲ ଦୁଇଟା ସୁନ୍ଦର ଦିଶୁଛେ। ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ ଗଢ଼ିଛେ? ଏ ପିଲା ଦିଲୀପ, ଯେତିକି ବି ଛୁଆ ପିଲା ପାଇଛନ୍, ହେ ଛୁଆ ପିଲା ମାନଙ୍କର ନାଁ କାଣା ନା କାଣା ଟିକେ କହିଦେବେ। ଆର୍ କେନ୍ତା କରି ମାନେ ବନ୍ଧ୍ୟା କି ବିଟପି ଯିବି କଥା ଟିକେ ବୁଝେଇକି ଟିକେ କହିଦେବେ କହ। ନାଇଁ କୁନ୍ଦଲା କୁପା କର ବୁଆ। ନାଇଁ କୁନ୍ଦଲା କୁପା କର। ସେ ବାବୁ ଗୋ, ହେନ୍ତା ହେଲେ କହିଦେମା ନାଇଁ କା? ହଁ, ହଁ। କହିଦେମା, ଆମେ ନାରୀ ମାନେ ବି କୌଣସିଥିରେ କମ୍ ନାଇଁ। ସେ ମାମୁଁ ଘର, ଏ ପିଲା ମତେ ହିନିସ୍ତା କରୁଛନ୍ ତ। ହଁ, ହଁ। ଠିକ୍ ଅଛେ ଗୋ ବାବୁ। ହଁ। ହେ ତମର କାନେ ଟିକେ ତେଲ୍ ତୁଲା ଦେଇକରି ଶୁନୁଥ। ଆଗ ଶୁଣିଯ, ଶୁଣିଯ ହରି। ପୁରାଣ ରୀତି ଗୋ, ପୁରାଣ ରୀତି। ଶୁଣିଯ, ଶୁଣିଯ ହରି, ପୁରାଣ ରୀତି। ବାବୁ ଗୋ, ଆଗ ଶୁଣିଯ, ଶୁଣିଯ ହରି। ପୁରାଣ ରୀତି ଗୋ, ପୁରାଣ ରୀତି। ଶୁଣିଯ, ଶୁଣିଯ ହରି, ପୁରାଣ ରୀତି। ନୁହଇ ମୁଁ ବନ୍ଧ୍ୟା କିବା, ନୁହଇ ମୁଁ ବନ୍ଧ୍ୟା କିବା, ନୁହେଁ ବିଟପି ଗୋ, ନୁହେଁ ବିଟପି। ବାବୁ ଗୋ, ଶୁଣିଯ, ଶୁଣିଯ ହରି, ପୁରାଣ ରୀତି। ନୁହଇ ମୁଁ ବନ୍ଧ୍ୟା କିବା, ନୁହେଁ ବିଟପି। ହଁ, ହଁ। ଦିନେ କାଣା ହେଇଥିଲା ଜାଣିଛ? କହ, କହ। ଆଗୋ ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜବନକୁ ଡାକିଲ ବା, କୁଞ୍ଜବନକୁ ଡାକିଲ। ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜବନକୁ ଡାକିଲ, କୁଞ୍ଜବନକୁ ଡାକିଲ। ସେହିଠାରେ ରସ କଲ, ସେହିଠାରେ ରାସ କଲ, ରସରେ ମାତି ଗୋ, ରସରେ ମାତି। ଶୁଣିଯ, ଶୁଣିଯ ହରି ପୁରାଣ ରୀତି। ନୁହଇ ମୁଁ ବନ୍ଧ୍ୟା କିବା ନୁହେଁ ବିଟପି। ମାମୁଁ ଗୋ, ହଁ, ହଁ। ଏ କଳା କାହ୍ନୁ, ଏ କପଟିଆ ନନ୍ଦର ପିଲା କେନ୍ତା କରିଥିଲେ ଜାଣିଛ? କାଁ କଲେ? ମତେ ସେ କୁଞ୍ଜବନକେ ଡାକିଥିଲେ। ହଁ। ଆର୍ ସେ କୁଞ୍ଜବନରେ, ହଁ, ରାସଲୀଳା କରିଥିଲେ। ହଁ, ହଁ। ତାପରେ କାଣା ହେଇଥିଲା ଜାଣିଛ ଗୋ ମାମୁଁ? ହେଲା। ମତେ ବି ନିଜକେ ଲାଜ ଲାଗୁଛେ ଗୋ ପିଲା। କହିଦିଅ ପୁତା। ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜବନକୁ ଡାକିଲ ବା, କୁଞ୍ଜବନକୁ ଡାକିଲ। ସେହିଠାରେ ରାସ କଲ, ସେହିଠାରେ ରାସ କଲ, ରସରେ ମାତି ଗୋ, ରସରେ ମାତି। ନୁହଇ ମୁଁ ବନ୍ଧ୍ୟା କିବା ନୁହେଁ ବିଟପି। ହେଲେ ମାରୁତି ମହେନ୍ଦ୍ର, ହେଲେ ମାରୁତି ମହେନ୍ଦ୍ର, ପୁତ୍ର ଦୁଇଟି ଗୋ, ପୁତ୍ର ଦୁଇଟି। ନୁହଇ ମୁଁ ବନ୍ଧ୍ୟା କିବା ନୁହେଁ ବିଟପି। ବାବୁ ଗୋ। ହଁ, ହଁ। ଯେତେବେଲେ ମୋର୍ କୋଳରେ ଦୁଇ ଦୁଇଟା ପୁତ୍ର ସନ୍ତାନ ହେଇଥିଲେ, ଇମାନେ କେନ୍ତା କଲେ ବଡ଼ ପିଲା ଛୁଆ? ହଁ, ହଁ। ମୋର୍ ପୁତ୍ର ସନ୍ତାନ ଦୁଇଟାକେ କେନ୍ତା କଲେ ଜାଣିଛ? କାଁ କଲେ? ଯଦି ଇମାନେ ସଂସାରେ ବଞ୍ଚି କରି ଥିବେ, ହଁ, ନିଶ୍ଚୟ ମତେ ବିପଦ ପଡ଼ବା। ମୋର୍ ଇଜ୍ଜତ କଲଙ୍କ ଲାଗବା। ହଁ, ହଁ। ମତେ ଆଞ୍ଚ ଆସବା ବୋଲି କରି, ହଁ, ଆଗୋ ମୋ କୋଳରୁ ତାକୁ ନେଇ ଗୋ। ସହର କର ମାଧୁରୀ ବା, ସହର କର ମାଧୁରୀ। ମୋ କୋଳରୁ ତାକୁ ନେଇ ଗୋ। ସହର କର ମାଧୁରୀ ବା, ସହର କର ମାଧୁରୀ। ଏମାନେ ସଂସାରେ ଥିଲେ, ଏମାନେ ସଂସାରେ ଥିଲେ, ହେବ ଅନୀତି ଗୋ, ହେବ ଅନୀତି। ଏ ଛାତି କାଁ କରି ଫାଟି ନାଇଁ ଯାଉଛେ ବୋଲୁଛେ। ଆହା। ଶୁଣି ଯ, ଶୁଣି ଯ ହରି ପୁରାଣ ରୀତି। ନୁହେଁ ମୁଁ ବନ୍ଧ୍ୟା କିବା ନୁହେଁ ବିଟପୀ। ବାବୁ ଗୋ, ହଁ, ହଁ। ଯେତେବେଳକେ ମୋର ଦୁଇ ଦୁଇଟା ପୁତ୍ର ସନ୍ତାନ ହେଇଥିଲେ, ହଁ, ଜଣକର ନାଁ ହଉଛେ ମାରୁତି, ହଁ, ହଁ। ଏବଂ ଆଉ ଜଣକର ନାଁ ହଉଛେ ମହେନ୍ଦ୍ର। ଆହା। ଯଦି ମାନେ ସଂସାରେ ବଞ୍ଚିକରି ରହିଲେ, ହଁ, ମତେ କଲଙ୍କ ଲାଗବା, ମୋର ଇଜ୍ଜତକେ ଆଞ୍ଚ ଆସବା ବୋଲିକରି, ହଁ, ଇଟା ପରେ କୃଷ୍ଣଚନ୍ଦ୍ର ଭଗବାନ ତାଙ୍କର ନିଜର ହାତେ ମୋର ଦୁଇ ଦୁଇଟା ସନ୍ତାନକେ ମାରି ଦେଇଥିଲେ ଗୋ। ଆହା। ଏ ପିଲା, ତମେ ନିଜେ ଭାବ, ହଁ, ମୁଇଁ କାଣା ଗୁଟେ ଦୁଚାରୀ? ହଁ। ମୁଇଁ କାଣା ଗୁଟେ ବାଞ୍ଝ? ହଁ। ମୁଇଁ କାଣା ବିଟପୀ? ନାଇଁ ସେ। ବାବୁ ଗୋ, ଆଗୋ ମୋ କୋଳରୁ ତାକୁ ନେଇ ଗୋ। ସହର କର ମାଧୁରୀ ବା, ସହର କର ମାଧୁରୀ। ଏମାନେ ସଂସାରେ ଥିଲେ, ଏମାନେ ସଂସାରେ ଥିଲେ, ହେବ ଅନୀତି ଗୋ, ହେବ ଅନୀତି। ନୁହେଁ ମୁଁ ବନ୍ଧ୍ୟା କିବା ନୁହେଁ ବିଟପୀ। ବାବୁ ଗୋ, ତମର ଉତ୍ତର ହେଲା କି ନାଇଁ ବୋଲୁଛେ? ହେଲା ବୋଲୁଛେ ଗୋ ମୋର ସୁନା। ବାବୁରେ, ହେଲା କାଁ ବୋଲୁଛେ? ଆଚ୍ଛା ବାବୁ ଗୋ। ହଁ। ହେନ୍ତା ହେଲେ ଆଜ୍ଞା ଗୁଟେ ଆସିକରି ବନେଇବେ ହେଲାନ। ହଁ। ଗୀତ ଗୁଟେ ଫରମାଇଶ କରୁଛନ୍। ହେନ୍ତା କେଁ? ଗାଇଦବା ନାଇଁ କା? ହଁ। ହେ ମୁଇଁ ବଉଦିଆ ଝାର ମଲି, କିଏ ହେବ ମୋର୍ ସାଙ୍ଗର ଜୁଡ଼ି? ମୁଇଁ ଚାଲି ଗଲା ହଲି ଝୁଲି, ମହ ମହ ମହକେ ଗଲି। ଆର୍ ଯାହା ମନ ଥିବା ସଖାରେ, ଆର୍ ମତେ ପାଇବା ସେ କା। ଇ ମୋର୍ ଚାଖି ଚାହାନିକେ ଦେଖି ଗୋ, ଇ ରସିଆ ମାନେ ହେସନ୍ ଭେକା। ଏ ମୁଇଁ ନିଶା, ହାୟ ରେ ନିଶା, ଏ ମୁଇଁ ନିଶା, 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 ନିଶା। ଏ ମୁଇଁ ନିଶା ମହୁଲି। ମାଇଲା ରେ। ଆହା। ମୋର୍ ଭାଇ ବନେ ବେଲେ ଯୋଗି ଜନ କାମ କରୁଛେ। ଏ ମୁଇଁ ବଉଦିଆ ଝାର ମଲି ଦେଖେ। ଏ ମୁଇଁ କାନି ମଲା ହରି ଗୁରି। ମହ, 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 ଯାହା ମନ ଥିବ ସଖା, ମତେ ପାଏ ବାସ। ଆଖି ଚାହାନି। ମାମୁଁ ଗୋ, ଆଗେ ଗୁଟେ ବନେ ବେହେଲାନ ଆସିକରି ମନ ମୁଗ୍ଧ କରି ବାର ବାର କିଛି ମୁଦ୍ରା ଦଉଛ। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହିରୋ ହିରୋ ନନ୍ଦେ ଗୋପାଳ। ଶ୍ୟାମା ମାହେଶ୍ୱରୀ ସୁରେଶ୍ୱରୀ ମାଣିକ୍ୟ ସେନ୍ମା ବୃନ୍ଦାବତୀ ମା ଭୈରବୀ ସବୁବେଲେ ତାଙ୍କର ପନକାନିରେ ଘଣ୍ଟ ଘୁରେ ରଖିଥନ ବୋଲ ଆନନ୍ଦେ ଗୋପାଳ। ସର୍ବ ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ ଗୋପାଳ। ଆର୍ ଯାହାର କପାଲେ ଲେଖା ଥିବା ମତେ ଏକା ସେ ପାଇବା। ତୋରେ ଦେଖିଲେ ମୋର୍ ମୁହଁକେ ଭୁଲି ଯାରେ ପଡ଼ିବା। ଯାହାର କପାଲେ ଲେଖା ଥିବା ମତେ ଏକା ସେ ପାଇବା। ତୋରେ ଦେଖିଲେ ମୋର୍ ମୁହଁକେ ଭୁଲି ଯାରେ ପଡ଼ିବା। ରସର ମୁୟା ହେ ବୁଢ଼ାରେ, ମତେ ଝୁସନ୍ ଛୁଆ ବୁଢ଼ା। ମୁଇଁ ଗୁଟେ ସୁଧା ବୁଢ଼ା ମା, ରସର ମୁୟା ହେ ବୁଢ଼ା। ମତେ କିଏ, ହେ ମତେ କିଏ, ହେ ମତେ କିଏ, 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 ହେ ମତେ କିଏ ନେବା ରେ ତୁରି? ମାଇଲା ରେ। ହେ ମତେ କିଏ ନେବା ରେ ତୁଲି? ହେ ମୁଇଁ ବହୁଦିଆ ଝାର ମନି ଦେଖି ହେବ। ହେ ମୁଇଁ କାଲି ବଡ଼ା ହରି ତୁଲି ମହ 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 ହରି। ବାବରେ, ତାହେଲେ ମାଇଁ ଘରେ ତ ଗମକର ଏତେ ବଡ଼ ଗୁଟେ ସୁନ୍ଦରଟେ ବାବରେ। ତାଙ୍କର ରୂପ ଯୌବନ ଦେଖି ବାବରେ ମୋର ମନଟା ଥାବେ ନି ଲାଗବାର କେ ସଖା। ଛି ବାବୁ ଗୋ। ହଁ, ହଁ। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ହି ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ଇ ରାଧାର ଛାତି ତଲେ ଉଛଲା ଯୌବନ କାନୁ। ଦେବୁ ବୋଇଲେ, ଦେବୁ ବୋଇଲେ, ଦେବୁ, ଦେବୁ ବୋଇଲେ, ଦେବୁ, ଦେବୁ ବୋଇଲେ। ଦେବୁ ବୋଇଲେ ଦେବ ବାବୁ, ବିରତି ଦୁନିଆ। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ, ଦେବୁ ବୋଇଲେ ଆସ୍, ମାରବୁ ବୋଇଲେ, ଇ ରାଧାର ଛାତି ତଲେ ଉଛଲା ଯୌବନ। ଦେବୁ ବୋଇଲେ, ଦେବୁ ବୋଇଲେ, ଦେବୁ ବୋଇଲେ ଦେବ ବାବୁ ତୋର ବିରତି ଦୁନିଆ। ଦେବୁ ବୋଇଲେ ଦେବ କାନୁ ତୋର ବିରତି, ତୋର ବିରତି, ତୋର ବିରତି ଦୁନିଆ। ସେ ମାମୁଁ ଗୋ, ଇଟା ନ ସେ ମଇଁଷି ଚୁରଉ କାଁ ବୋଲୁଛେ। ଇଟା ନ କଳାକାର ହେଇଥିବେ ଗୋ ମାମୁଁ। ହେଲେ କେନ୍ତା କଲେ ଜାନିଛ? ଆର୍ ଗୋପପୁର ଛାଡ଼ି କରି ମଥୁରାକେ ଗଲ, କାହ୍ନୁ ମଥୁରାକେ ଗଲ। ଆର୍ ଗଲା କାଲେ ଆମେ ଗୋପପୁର ଛାଡ଼ି କରି ମଥୁରାକେ ଗଲ, କାହ୍ନୁ ମଥୁରାକେ ଗଲ। ଆରେ ଗଲା କାଲେ ଆମେ ବଲି। ଆରେ ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି। ଆରେ ଯେତେ ସପନ ଦେଖିଥିଲି, ଇ କଲା କାହ୍ନୁ ଲାଗି ଅଧା ରହି ଯାଇଛେ। ବାବୁରେ ଦିଦି, ଯେତେ ସପନ ଦେଖିଲେ 50 ଟଙ୍କା ଗୁଟକେ ଗୁଟ, ଗୁଟକେ ଗୁଟ ଯାଉଛେ ସପନ ଦେଖୁ ତ ମା। ଛି ବାବୁ, ଆର୍ ଯେତେ ସପନ ଦେଖିଥିଲି, ଇ ଭଲ କାହ୍ନୁ ଲାଗି ଅଧା ରହି ଯାଇଛେ। କେନ୍ତା ହେଇଛେ ଜାଣିଛ ଗୋ? କେନ୍ତା ହେଇଛେ? ଏ ମତେ ଠକିଛେ ହେଇ ଦଇଲା ଗୋ, ମତେ ଠକିଛେ। ମତେ ଠକିଛେ ହେଇ ମତେ ଠକିଛେ। ଆରେ, ଆମକୁ ଠକି ଦେଲେ ମନୁଷା। ଇ ଚିକିନି ଗାଲି ଲାଗି, ଇ ରାଧା ଲାଗି ବୋଲି ମୁଇଁ ବାବରେ କେତେ ନି କେତେ ପାଗଳ ହେଇଛେ ରେ ବାବରେ। ଏ ମା, ପାଗଳ ହେଇଯାଇଛେ। ଏ ଚିକିନି ଗାଲି ଗୋବର ରାଧା ସଜନୀ। ଦେଖୁଛ ଗୋ ମାମୁ, ଇ ଫୁସଲାବାରଟା ପିଲା କେଭେ ନାଇଁ ଛାଡ଼ନ୍ ଲୋକା ବୋଲୁଛେଁ। ବାବରେ, ଆରେ କିହେ ନାଇଁ ଜିତି ପାର ତୋତେ ଗୋ ନନୀ। ବାବୁରେ, ଯିମା। ଚିକିନି ଗାଲି ଗୋବର ଚମ୍ପା ବନନୀ। ଚିକିନି ଗାଲି ଗୋବର ରାଧା ସଜନୀ। କିହେ ନାଇଁ ଜିତି ପାର ସତରେ ନଇଁ। ଚିକିନି ଗାଲି ଗୋବର ରାଧା ସଜନୀ। କିହେ ନାଇଁ ଜିତି ପାର ତୋତେ ଗୋ ନନୀ। ହଜାରେ ଫୁଲରେ ଗୁଟେ ଗୋଲାପ ରାନୀ, ହଜାରେ ଫୁଲରେ ଗୁଟେ ଗୋଲାପ ରାନୀ। କିହେ ନାଇଁ ଜିତି ପାର ତୋତେ ଗୋ ନନୀ। ଚିକିନି ଗାଲି ଗୋବର ରାଧା ସଜନୀ। କିହେ ନାଇଁ ଜିତି ପାର ତୋତେ ଗୋ ନନୀ। ଏ ହାୟ ରେ ମୋର ସୁନା ମନର ଝରଣା, ମୋର ସୁନା ରେ, ଏ କାଇଁ ଯାଦୁ କରିଛୁ ତୁଇ। ଏ ରଙ୍ଗ ଖେଲେ ତୋର ଚେହେରା ହାୟ ରେ, ମୋର ଧନ ରେ, ଆର୍ ପାଗଳ ବଜା ହେଉଛେ ମୁଇଁ। ଆରେ ମୋର ସୁନା ମନର ଝରଣା, ଆଖି ନୁରା ରେ, ଆରେ କାଇଁ ଯାଦୁ କରିଛୁ ତୁଇ। ଏ ଦେଖିଲେ ତୋର ଚେହେରା ହାୟ ରେ, ମୋର ସୁନା ରେ, ଆରେ ପାଗଳ ବଜା ହେଉଛେ ମୁଇଁ। ହଜାରେ ଫୁଲରେ ସୁନା ରେ, ଆର୍ ମାନବାକେ ପଡ଼ବା ତାହାକେ। ଏ ତାର ବିନା ରହି ନାଇଁ ହେଉଛେ, ମୋର ରାଧିକେ, ଆର୍ କେନେ ବିଭା ଗଢ଼ିଛେ ତତେ। ଏ ତୁ ତ ହଜାରେ ଫୁଲରେ ଗୁଟେ ଗୁଲାପ ରାନୀ, ତୁ ତ ହଜାରେ ଫୁଲରେ ଗୁଟେ ଗୁଲାପ ରାନୀ। କିହେ ନାଇଁ ଜିତି ପାରନ୍ ସତେ ଗାନନେ। ହେ ଜିତିନି କାଲି କମଲନାଥ ସଜନୀ, ଓହରେ। କିହେ ନାଇଁ ଜିତି ପାରନ୍ ସତେ ରେ ନନୀ। ଆଘୋ ରାଧେ ରାଧେ। ରାଧେ ରାଧେ। ଇ ମୋର ରାଧିକା ଗୁରି ଗୋ, ରାଧିକା ଗୁରି। ଆର୍ ତୋର ଚେହେରା ମନୁ ନାଇଁ ହଉଛେ ଭୁଲି। ଆଗୋ ରାଧା ମାଇ। ବାବୁ। ଇ ମୋର ରାଧିକା ଗୁରି ଗୋ, ରାଧିକା ଗୁରି। ଏ ମୋର ରାଧିକା ଗୁରି ଗୋ, ରାଧିକା ଗୁରି। ତୋର ଚେହେରା ମନୁ ନାଇଁ ହଉଛେ ଭୁଲି। ଏ ମୋର ରାଧିକା ଗୁରି ଗୋ, ରାଧିକା ଗୁରି। ଏ ତୋର ଚେହେରା ମନୁ ନାଇଁ ହଉଛେ ଭୁଲି। ଏ ତୋର ଆଁଖେ, ତୋର ମୁଖେ ମୁହଁ, ତୋର ଆଁଖେ, ତୋର ମୁଖେ ମୁହଁ। ତୋର ଚେହେରା ତୋତେ ଧନ ଦିଶୁଛେ ଖାଲି। ଚେହେରା, ଏ ଚେହେରା, ରାଧିକା ଗୁରି, ମୋର ରାଧିକା ଗୁରି। ତୋର ଚେହେରା ମନୁ ନାଇଁ ହଉଛେ ଭୁଲି। ରାଧିକା ଗୁରି, ମୋର ରାଧିକା ଗୁରି। ଏ ତୋର ଚେହେରା ମନୁ ନାଇଁ ହଉଛେ ଭୁଲି। ହେ ମୋର ମାମୁଁ ଗୋ ମୋର, ହାୟ ଗୋ ରସିଆ ମୋର। ଆରେ ନାଇଁ ଛାଡ଼ନ ଖଣ୍ଡେ ଦୂର ମା, ଲାଗୁଛେ ଡର। ମାମୁଁ ଗୋ, ଇଟା ଆମର ଦର୍ଶକ ଆଜ୍ଞା ମାନେ ଉପରେ ଫରମାଇଶ କରିଛନ୍। ହଁ, ହଁ, ହଁ। ମାମୁଁ ଗୋ ମୋର, ହେ ମୋର ମାମୁଁ ଗୋ ମୋର, ହାୟ ଗୋ ପିଲା ରେ ମୋର, ଢୁଲିଆ ମାମୁଁ ଗୋ ମୋର। ନାଇଁ ଛାଡ଼ନ ଖଣ୍ଡେ ଦୂର, ଲାଗୁଛେ ଡର। ନାଇଁ ଛାଡ଼ନ ଖଣ୍ଡେ ଦୂର, ଲାଗୁଛେ ଡର। ମାମୁଁ ଗୋ, ଆର୍ ନାଁଟା ମୋହର ଚୁନି ବଗର୍ତ୍ତି ଗୋ, ମୟୂରଭଞ୍ଜ ମୋର୍ ତ ଘର, ପିଲାରେ ମୟୂରଭଞ୍ଜ ମୋର୍ ତ ଘର। ଆର୍ ଥାନା ଅଟେ ମୋର ମନମୁଣ୍ଡା ସତେ ଜିଲ୍ଲାଟା ସହର। ନାଁଟା ମୋହର ଚୁନି ବଗର୍ତ୍ତି ଗୋ, ମୟୂରଭଞ୍ଜ ମୋର୍ ତ ଘର, ମାମୁଁ ଗୋ ମୟୂରଭଞ୍ଜ। ଆମର ଲାଷ୍ଟ ଗାନା, ତାପରେ ଆମର ଏହା କ୍ଲୋଜ ହେଇଯିବା। ତ ଲାଷ୍ଟ ଗାନା ରିକ୍ୱେଷ୍ଟ କରମି, ଇନର କମିଟି ଭାଇମାନେ ଟିକେ ହେଲେ ନାଚିବେ। ନାଚମା ତ?